କହିବେ କି ଆପଣଙ୍କର ଇ ଚେହେରା ଆଉ ଇ ଚୁଟିର୍ ଲାଗି ଆପଣ ବହୁତ ଜାଗାରେ ବାହା ହେବାର ଲାଗି ଯେତେବେଳେ ପ୍ରସ୍ତାବ ଯାଉଥିଲା, ଆପଣଙ୍କୁ ରିଜେକ୍ସନ କରୁଥିଲେ। ସର୍ବେଶ୍ୱର ଭୋଇ ଆଜ୍ଞା, ତାଙ୍କର ପିଲା ଛୁଆକେ କଲାକାରୀ ଆଡ଼କେ ଆଣବାର ଲାଗି ଚାହିଁବେ ନା ଅଲଗା କିଛି କରବାର ଲାଗି? ଡକ୍ଟର କରବେ କି ଇଞ୍ଜିନିୟର କରବେ ବୋଲି ଭାବୁଛନ୍ କା? ଆଜ୍ଞା। ନାଇଁ ହେଇପାରେ। କାଣା? ମୋର୍ ପିଲା ରଙ୍ଗବତୀ କନକ ଲତା, ହସି ପଦେ କହନ କଥା, ଏ ଲାଜେ ଲାଜେ ଗୋ। ଆଜ୍ଞା। ଡକ୍ଟର ଜିତେନ୍ଦ୍ର ହରିପାଲର ଗୀତ ଗାଉଥିଲି। ଆଜ୍ଞା। ମକେ ଷ୍ଟେଜକେ ଆସିଲେ ଉଙ୍ଗେଇ ପକାଲେ। ଆଜ୍ଞା। ଏ ବେଟା ବହୁତ ତାମାନେ ଗୁଟେ ତ। ଆରେ ଉଡୁଥିଲା ପ୍ରଜାପତି ଡେବ୍ରି ଗାଲେ ଗଲା ବସି, ଖିଲଖିଲେଇ ଦଉଛୁ ହସି। ଆରେ ଉଡୁଥିଲା ମନ ଭମରା ଡେବ୍ରି ଗାଲେ ଗଲା ବସି, ସେ ଝଲମଲ। ଆରେ ବେଲ ଉଦି କରି ହେଲା ସକାଲ, ବେଲ ଉଦି କରି ହେଲା ସକାଲ। ସାର୍, ଆପଣଙ୍କର ଅପକମିଂ ଗୀତ ମାନେ କାଣା କାଣା ଅଛେ? ସମସ୍ତେ ପୁରା ଟାକିକିନା ଅଛୁଁ, ଜାନବାର ଲାଗି ଚାହେଁ। 5 ବର୍ଷ ଖଣ୍ଡେ ହେଲା, 4-5 ବର୍ଷ ଖଣ୍ଡେ ହେଲାନେ ଏନ୍ତା ବୋବାଲ ଛୁଟଲା ଭଲିଆ ଗୀତ ମୁଇଁ ନାଇଁ ଗାଏବାର୍ ତା। ଆଜ୍ଞା ନମସ୍କାର, ମୁଇଁ ବିକ୍ରମ, ଆପଣମାନଙ୍କ ଦୋସ୍ତ ଆଉ ହୋଷ୍ଟ, ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଆଉ ଫ୍ରେଶ ଏପିସୋଡ। ଆଜ୍ଞା ମାନେ, ଆଜିକାର ଏଇ ସ୍ୱତନ୍ତ୍ର ସାକ୍ଷାତକାରରେ ଏନ୍ତା ଜଣେ ଆଜ୍ଞା ଆମର ମୁଖ୍ୟ ଅତିଥି ହିସାବରେ ଅଛନ୍, ଯେନ୍ ଆଜ୍ଞା କି କୌଣସି ପ୍ରକାର ପରିଚିତର ମହତାଜ ନୁହେଁ ସେ। ସେ ଆଜ୍ଞା ଜଣେ ସୁଦକ୍ଷ ଶିକ୍ଷକ, ଶିକ୍ଷାଦାନ ଦେସନ୍ ପିଲାମାନଙ୍କୁ। ତାର ସାଙ୍ଗେ ସାଙ୍ଗେ ସେ ନିଜର ଲୋକ ସଂସ୍କୃତି, କଳାକେ ଦୁନିଆ ଜାଗାରେ, ଦୁନିଆ ବାହାରେ ବି ପରିଚିତ କରେଇବା ଲାଗି ସବୁବେଳେ ସଚେଷ୍ଟା ଆଉ ପ୍ରୟାସ କରିଥିସନ୍। ସେ ଆରୁ କିଏ ନୁହେଁ ସେ, ଯିଏ କି ଉସ୍ତାଦ ବିସମିଲ୍ଲା ଖାନ ଆୱାର୍ଡରେ ଆୱାର୍ଡି, ଜଣେ ସୁଦକ୍ଷ ଶିକ୍ଷକ ଆଉ କଳାହାଣ୍ଡି ମା ମାଟିର ଗୋଟେ ସୁଯୋଗ୍ୟ ସନ୍ତାନ। ସେ ହଉଛନ୍ ସର୍ବେଶ୍ୱର ଭୋଇ ଆଜ୍ଞା, ମୋର୍ ସାଙ୍ଗେ ଅଛନ୍। ସାର୍ ନମସ୍କାର। ଜୁହାର। ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ ଚ୍ୟାନେଲକେ। ଶୁଭ ଅଭିନନ୍ଦନ, ସୁସ୍ୱାଗତ। ଆଜି ମନର କଥା ଏପିସୋଡରେ ମୁଇଁ ପହେଲା କରି ଆସିଛେ, ଆଉ ସେଥିର୍ ଲାଗି ବି ବିକ୍ରମ ବାବୁକେ ମୋର ଶୁଭ ଅଭିନନ୍ଦନ। ଧନ୍ୟବାଦ। ଜୁହାର। ସାର୍, ମୁଇଁ ତ ପହେଲା ଆପଣକେ ଧନ୍ୟବାଦ ଦେବି କି ଏତ୍କି ବ୍ୟସ୍ତବହୁଳ ସମୟ ଥି ବି ମତେ ସମୟ ଦେଲେ, ତାର ଲାଗି ବି ସାର୍। ଆଉ ଗୁଟେ କି ଆମର ଟୁନା ଦାଦାଙ୍କେ ବି ମୁଇଁ ଧନ୍ୟବାଦ ଦେବାର ଲାଗି ଚାହିଁମି କି ଆପଣଙ୍କର ସାଙ୍ଗରେ ଭେଟଘାଟ କରେଇବାର ଲାଗି ତାଙ୍କର ବହୁତ ବଡ଼ ପରିଶ୍ରମ ଅଛେ। ସେ ମୋର ବଡ଼ ଦାଦାଟେ, ପୂଜନୀୟ। ଆଉ ଟୁନାର କଥା ବି କହେମି, ଟୁନାର ସାଙ୍ଗେ କେନ୍ତା ଆମେ ସମ୍ପର୍କ। ଆଜ୍ଞା, ନିଶ୍ଚିତ ଭାବରେ ସାର୍। ଆଉ ଘରେ ସବୁ ଭଲ ଅଛନ୍ ସାର୍? ବହୁତ ବଢିଆ। ଆଜ୍ଞା। ଘରେ ଯଦି ଭଲ ନାଇଁ ଥିଲେ ଏଇ ସବୁ କଲାକାରୀ କାମ କରି ନାଇଁ ହୁଏ। ଆଜ୍ଞା। ଆଉ ଘରର ସପୋର୍ଟଟା ନିହାତି ଦରକାର। ଆଜ୍ଞା। ପରିବାର ଯଦି ସନ୍ତୁଷ୍ଟ ଅଛନ୍, ଆପଣ ସବୁ ଯାକ କାମ କରିପାରିବେ। ଆଜ୍ଞା। ତ ଆଜି ଟିକେ ଆମେ ମନ ଖୁଲିକିନା ଦିଲ ଭିତରୁ କଥାଟା ହେମା ସାର୍। ହଁ, ମନ ଖୁଲା କଥା ହେମା। ଆଜ୍ଞା। ଆପଣ ମାନେ ଜାନିଥିବେ, ବିଭିନ୍ନ ପ୍ରକାର ଜିନିଷ ଅଛେ ଯେନ୍ଟା କି ସାର୍ଙ୍କର ବିଷୟରେ ଆମେ ନାଇଁ ଜାନି, ମିଥ୍ ବି ଅଛେ। ସେ ଜିନିଷ ବିଷୟରେ ଆଜି ଆମେ ଆଲୋଚନା କର୍ମା, କାଣା ସତ୍ୟାସତ୍ୟ ଜାନମା। ତ ଆଜିକାର ଇ ପଡକାଷ୍ଟଟାକେ ଷ୍ଟାର୍ଟ କରବା। ତାର ଆଗରୁ ବହୁତ କୃତଜ୍ଞତା ସାର୍ ଆପଣଙ୍କ ପାଖରେ ମୁଇଁ ସବୁବେଳେ କି ଆପଣ ସମୟ ଦେଲେ। ଆପଣଙ୍କ ଘରେ ଆସିକିନା, ବର୍ତ୍ତମାନ ସାର୍ଙ୍କ ଘରେ ଆସିକିନା ରେଗପୁରରେ ମୁଇଁ ପହଞ୍ଚିଛେ। ସାର୍, ଆମର ପ୍ରଥମ ପ୍ରଶ୍ନ ରହିବା କି ଆପଣ ଯେହେତୁ କଳାକାରୀ ଦୁନିଆରେ ଆସିଛନ୍, କଳାକେ ଆପଣ ନିଜର ଗୁଟେ ନିଶା ବୋଲିକିନା ଆପଣେଇ ନେଇଛନ୍। ତ ସାର୍, ଶୁନବାକେ ମିଲସି କି ଆପଣ ଜଣେ ଶିକ୍ଷକ ବୋଲିକିନା, ଏଇଟା କେତେ ଦୂର ସତ୍ୟ? ନାଇଁ, ଇଟା ତ ସତ୍ ଏଖା। ଆଜ୍ଞା। ଆଉ ମୁଇଁ ଶ୍ରୀ ଜଗନ୍ନାଥ ଉଚ୍ଚ ବିଦ୍ୟାଳୟ ମାଣ୍ଡେଲରେ ଶିକ୍ଷକତା କରୁଛେଁ। ଆଜ୍ଞା। ବିଜ୍ଞାନ ଶିକ୍ଷକ ହିସାବରେ। ଆଜ୍ଞା। ଆଉ ଏଇଟା ତ ବାସ୍ତବିକ ସତ୍ ଏଖା। ସାର୍, ମାନେ ଆପଣ ମାନେ ବି ଜାନି ପାରିଲେ କି ସାର୍ ଜଣେ ଶିକ୍ଷକ, ସେଟା ବି ଗୁଟେ ବିଜ୍ଞାନ ଶିକ୍ଷକ। ଲୋକ ବାକି ମୋର୍ ଚେହେରାକେ ଦେଖିକରି କନଫ୍ୟୁଜ ହେଇଯାଏସନ୍ ଯେ ଇ କେତେ ଦୂର ସେ ବିଜ୍ଞାନ ଶିକ୍ଷକ ଅଛେ। ଆଜ୍ଞା। କିନ୍ତୁ ଚେହେରା ପ୍ରମାଣିତ ନାଇଁ କରେ ଏଜୁକେସନ ଉପରେ। ଆଜ୍ଞା। ତ ବହୁତ ଗୁଡେ ଲୋକ କନଫ୍ୟୁଜ ରହିଯାଏସନ୍। ସାର୍। ସର୍ବେଶ୍ୱର ଶିକ୍ଷକ ନା ଗୀତକାର? ଆଜ୍ଞା। ସେଟା ତ ଶିକ୍ଷକ ବୋଲି କହିଲେ, କିନ୍ତୁ ଗୋଟେ ବିଜ୍ଞାନ ଶିକ୍ଷକ ବୋଇଲେ ସମସ୍ତଙ୍କୁ ଗୋଟେ ଆଶ୍ଚର୍ଯ୍ୟ ଲାଗ୍ସି। ଆଜ୍ଞାଙ୍କର ଲୁକ୍ ଗୋଟେ ଅଲଗା ପ୍ରକାର, ଗୋଟେ ଆଦିମ ପରା ଟିକେ ତାଙ୍କର ଲୁକ୍ ଅଛି, ବଟ୍ ତାଙ୍କେ ଗୋଟେ ବିଜ୍ଞାନ ଶିକ୍ଷକ କହିଲା ବେଳେ ଟିକେ ଟିକେ ଅଡ୍ ଲାଗୁଛି। ଆଜ୍ଞା, କିନ୍ତୁ ଏଟା ବାସ୍ତବିକ କଥା ଆଜ୍ଞା। କିନ୍ତୁ ଚେହେରା ଚରିତ୍ର ପୁରା ଦୁଇଟା। ଆଜ୍ଞା। ଅଲଗା ଅଲଗା। ଆଜ୍ଞା। ସାର୍, ଆପଣଙ୍କର ଆମେ ଟିକେ ଛୁଆ ସମିଆ ଜାନବାର ଲାଗି ଚାହିଁମୁ ସାର୍। ଆପଣ ଯେତେବେଳେ ଛୋଟ ଥିଲେ, ପ୍ରଥମେ ତ ଯେହେତୁ ଆପଣ ଗୋଟେ ଶିକ୍ଷକ, ବିଜ୍ଞାନ ଶିକ୍ଷକ, ଯେହେତୁ ଦୁନିଆଟା ବି ଏବେ ବର୍ତ୍ତମାନ ବିଜ୍ଞାନ ଦୁନିଆଟା ଚାଲିଛି। ତ ସାର୍, ଯେହେତୁ ଶିକ୍ଷକ ହେବାର ଲାଗି ଶିକ୍ଷାଦାନଟା ନିହାତି ଆବଶ୍ୟକତା ଥିସି। ତ ଆପଣ ପ୍ରାଥମିକ ଶିକ୍ଷାଟା ସାର୍ କେନ୍ ଅନୁଷ୍ଠାନରେ ଆପଣ ଦେଖ, ସମ୍ପୂର୍ଣ୍ଣ କରିଥିଲେ? ମୁଇଁ ତ ଛୁଆ ବେଲେ ଆମର୍ ଗାଁର ଯେନ୍ଟା, ଆମର୍ ୟୁଜିଏମ୍ ସ୍କୁଲ, ଆମର୍ ଗାଁରେ ୟୁଜିଏମ୍ ସ୍କୁଲରେ ମୁଇଁ ପାଠ ପଢ଼ା ଆରମ୍ଭ କଲି। ଆଉ ଆଜି ଯେହେତୁ ଆମେ ମନର୍ କଥା ଆମର୍ ଏପିସୋଡରେ ମନ୍ ଖୁଲି କରି କହେମା ବୋଲଛେଁ, ଆଜ୍ଞା। ତ ଲୋକ୍ ନାଇଁ ଜାନଲା କଥା କେତେଟା ମୁଇଁ ଆପଣମାନଙ୍କୁ କହେମି। ଆଜ୍ଞା। ମୋର୍ ପ୍ରଥମ କଥା ହଉଛେ ଯେ ମୁଇଁ ଯେନ୍ ଦିନେ ସ୍କୁଲ ଗଲି, ସେଟା ହଉଛେ 4 ବର୍ଷ 4 ମାସ 4 ଦିନ ଦିନେ ମକେ ଆମର ଗାଁର ସ୍କୁଲ ଥି ଖଡ଼ି ଛୁଆଁ ଗଲା। ଆଜ୍ଞା। ଇଟା ଲୋକ୍ ଜାନବାର କଥା। ଆଜ୍ଞା, ନିଶ୍ଚିତ ଭାବରେ। ଆଉ ଇ ଯେନ୍ ଦିନଟା ନାଇଁ କେଁ, ଇଟା ହଉଛେ ଅପୋଛା ଯୋଗଟେ। ଇ ଯୋଗରେ ଯେକୌଣସି ପିଲାକେ ଯଦି ଖଡ଼ି ଛୁଆଁ କରବେ, ନିହାତି ଭାବରେ ତାର ଗୁଟେ ଭବିଷ୍ୟତ ତେଜିଆନ ହେଇଯିବା। ଆଜ୍ଞା। ଦ୍ୱିତୀୟ କଥା ହଉଛେ, ସେନେ ଯେନ୍ ମତେ ଖଡ଼ି ଛୁଏଁଥିଲେ, ସେ ଆଜ୍ଞା ହଉଛନ୍ ବିଷ୍ଣୁ ଗହିର। ଆଜ୍ଞା। ପ୍ରଧାନ ଶିକ୍ଷକ ହିସାବରେ ଥିଲେ, ଆଉ ସେ ମତେ ତାମାନେ ଖଡ଼ି ଛୁଏଁଥିଲେ। ଆଜ୍ଞା। ଇ କଥାଟା ମୁଇଁ କେନ୍ ଜାଗାରେ ବି ନାଇଁ କହବାର୍, ଆଉ ଲୋକ୍ ଜାନବାର୍ ଜରୁରୀ ଅଛି। ନିହାତି ଆଜ୍ଞା। ତ ମୁଇଁ ସେନେ ଆମ ସ୍କୁଲ ଥି ମୁଇଁ ପ୍ରଥମରୁ ସପ୍ତମ ପଦ ପଢଲି। ଆଜ୍ଞା। ତାପରେ ପରେ ତ ବିଭିନ୍ନ ପ୍ରକାର କଥା ହେଇଛେ, ମୁଇଁ ଆମ ସ୍କୁଲରେ ବେଷ୍ଟ ଷ୍ଟୁଡେଣ୍ଟ ଆୱାର୍ଡ ବି ପାଇଛେ। ଆଜ୍ଞା। ହଁ। କଳାକାରୀ ସାଙ୍ଗରେ ସାଙ୍ଗେ ପାଠ ପଢାରେ ଧୁରନ୍ଧର ଥିଲେ। ହଁ, ପାଠ ପଢାରେ ବି ବଢିଆ ଥିଲି। ଆଜ୍ଞା। ବଢିଆ ପଢୁଥିଲି। ଆଉ ସବକର୍ନୁ ବେଷ୍ଟ ଥିଲା ମୋର ମ୍ୟାଥ ଆଉ ସାଇନ୍ସ। ଆଜ୍ଞା। ହଁ। ଆମର ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା ଥିଲେ, ଆଜ୍ଞା। ଆମର ହୃଷିକେଶ ଭୋଇ ଆଜ୍ଞା ଥିଲେ, ଆଜ୍ଞା। ଆମର ଦାସ ଆଜ୍ଞା ଥିଲେ, ଆଜ୍ଞା। ସୁଭାଷ ଚନ୍ଦ୍ର ନାୟକ ଆଜ୍ଞା ଥିଲେ, ଆଜ୍ଞା। ପରଶୁରାମ ଦାସ ବୋଲନ୍ତା। ଆଜ୍ଞା। ତ ମକେ ଏଇ ଆଜ୍ଞା ମାନେ ମକେ ପାଠ ପଢେଇଛନ୍ ପ୍ରଥମରୁ ସପ୍ତମ ପତେ। ଆଜ୍ଞା। ଆଉ ଇ କଥା ମୁଇଁ କେନ୍ ଜାଗାରେ ବି ନାଇଁ କହବାର୍। ଆଜ୍ଞା। ଆଜି ମୁଇଁ ତାମାନେ ମନ ଖୁଲି କରି କହୁଛେଁ। ଆଜ୍ଞା। ଧନ୍ୟବାଦ ସେଇଥିର୍ ଲାଗି ସାର୍ କି ଅକୁହା କଥାଟା ଆଜି କହିଦେଲେ ଆପଣ। ନାଇଁ, ଲୋକ୍ ମାନେ ଜାନବାର ଜରୁରୀ ଅଛେ। ଆଜ୍ଞା। ସାର୍, ଯେତେବେଳେ ଯେହେତୁ ଆପଣ ପ୍ରାଇମେରୀଟା ଆପଣଙ୍କର ଗାଁରେ ସମ୍ପୂର୍ଣ୍ଣ କଲେ, ତାପରେ ଯେତେବେଳେ ଉଚ୍ଚ ବିଦ୍ୟାଳୟ ଲାଗି ଆପଣ ଯେତେବେଳେ ହାଇସ୍କୁଲ କେନେ ପଢଲେ ସାର୍? ହାଇସ୍କୁଲଟା ମୁଇଁ ନର୍ଲା ପଞ୍ଚାୟତ ସମିତି ହାଇସ୍କୁଲରେ ପଢଲି। ଆଜ୍ଞା। ଆଉ ସେନେ ବି ମୁଇଁ ତାମାନେ ସେକେଣ୍ଡ କ୍ଲାସରେ ପାସ୍ କଲି। 10th ଆଜ୍ଞା? ହଁ। ଏଟା କେନ୍ ସାଲେ ଆଜ୍ଞା? ମୁଇଁ 380 ମାର୍କ ପାଇଛେଁ। 380 ମାର୍କ, ଆଜ୍ଞା। ହଁ। ସେତେବେଳେ 750 ହଉଥିଲା ବୋଧେ? ହଇ, 750ରେ ଥିଲା ଯେ 380 ମାର୍କ। ଆଉ ମୋର ଜୁଗ୍ରାଫିରେ ଡଲ୍। ଆଜ୍ଞା। ପୁରା ଡଲ୍। ଆଉ ହିଷ୍ଟ୍ରି ନେ 31 ପାଇଲି, ଆଉ ଜୁଗ୍ରାଫି ନେ 14 ପାଇଲି, 45 ମାର୍କ ହେଲା ବୋଲିକରି ମାଟ୍ରିକ ପାସ୍ କଲି। କିନ୍ତୁ ମ୍ୟାଥମେଟିକ୍ସ, ସାଇନ୍ସ, ଅଲଗା ସବଜେକ୍ଟ, ଓଡ଼ିଆ ପରେ ଇଟା ମାନେ ବଢିଆ ଥିଲେ। ଇ କଥା ବି ମୁଇଁ କେନ୍ ଜାଗାରେ ନାଇଁ କହବାର୍ ଇଟା। ଆଜ୍ଞା। ସାର୍, ଏଇଟା କେତେ ସାଲେ ଆପଣ 10th pass କଲେ? 10th ହଉଛେ ମୋର, ତାମାନେ 2099, 1999 ମସିହାରେ। 1999 ମସିହାରେ। ଆଜ୍ଞା। ତାପରେ ଆପଣଙ୍କର +2ଟା କେନେ କଲେ ସାର୍? +2 ହଉଛେ ରାମପୁର ତାମାନେ କଲେଜରେ। ଆଜ୍ଞା। ଆଉ ହେନେ ବି ମୁଇଁ ପ୍ରଥମ ଥର ଫେଲ୍ ହେଇଛେଁ +2 ସାଇନ୍ସରେ। ଦେଖୁନ୍ ଆଜ୍ଞା, ଜଣେ ସୁଦକ୍ଷ ସାଇନ୍ସ ଟିଚର ଆଜ୍ଞା ବି ଥରେ +2ରେ ଫେଲ୍ ହେଇଛନ୍। ତାର ମାନେ ନୁହେଁ ସେ ଯେ ଆପଣ ଫେଲ୍ ହେଇଗଲେ ଜଣେ ଫେଲିୟର, ନାଇଁ ସାର୍? ମୁଇଁ ସେ କଥା ବି କେନ୍ ଜାଗାରେ ନାଇଁ କହବାର୍, ଇନେ ମନର କଥା ଖୁଲି କରି କହୁଛେଁ। ଆଜ୍ଞା ସାର୍। ତ ମୁଇଁ ପ୍ରଥମ ପହିଲା ଥର ଫେଲ୍ ହେଲି। ଆଜ୍ଞା। କିନ୍ତୁ ସେକେଣ୍ଡ ଥର ପାସ୍ କଲି ନାଇଁ କେଁ, ହାୟର ସେକେଣ୍ଡ କ୍ଲାସ ପାଇକରି ପାସ୍। Higher second class. ଆଉ ମ୍ୟାଥମେଟିକ୍ସରେ ପୁରା ଟପ୍, 80 ମାର୍କ ଲେଖା ଦୁଇଟା mathematics, first year mathematics, second year mathematics, ଦୁଇଟା ଜାଗାରେ ମୁଇଁ ତାମାନେ ବେଷ୍ଟ। ମ୍ୟାଥ ମୋରଟା କୌଣସି ଜାଗାରେ ମାଟ୍ରିକରେ ନା କମ୍ ହେଇଛେ, ନା +2ରେ କମ୍ ହେଇଛେ, ନା ବିଏସସିରେ କମ୍ ହେଇଛେ। ମ୍ୟାଥ ବଢିଆ ଅଛେ। ଆଜ୍ଞା। ସାର୍, ଇତାର ପରେ ପରେ ଆଜ୍ଞା। ମୁଇଁ ଏବେ ଯେନ୍ ୟୁନିଭର୍ସିଟି ହେଇଗଲା ଆମର ବେଲକେ ଭବାନୀପାଟଣା ସ୍ୱୟଂଶାସିତ ମହାବିଦ୍ୟାଳୟ ହେଲା, ତ ସେତେବେଳେ ଅଟୋନମସ୍ ଯେତେବେଳେ ହେଲା ନାଇଁ କେଁ, ହେତି ବେଲକର ଷ୍ଟୁଡେଣ୍ଟ ହଉଛୁ ଆମେ। ଆଜ୍ଞା। ପ୍ରଥମ ଅଟୋନମସ୍ ଷ୍ଟୁଡେଣ୍ଟ ହଉଛୁ ଆମେ, ଆଜ୍ଞା। ଆମର ବ୍ୟାଚ୍। ଆଜ୍ଞା। ଆଉ ସେନେ ଫେର୍, ଆଜ୍ଞା। ମୁଇଁ କହି ଦଉଛେ ମୋର ମନର କଥା, ମୁଇଁ ମ୍ୟାଥମେଟିକ୍ସ ଅନର୍ସରେ ପଢୁଥିଲି। ଆଜ୍ଞା। ହେଲା? ଆଜ୍ଞା। ମ୍ୟାଥମେଟିକ୍ସ ଅନର୍ସ କଲି। ଆର୍ ଗୁଟେ କଥା ହଉଛେ, ମ୍ୟାଥମେଟିକ୍ସ ଅନର୍ସ କଲା ପରେ ମୋର କେମିଷ୍ଟ୍ରି ଜିନିଷଟା ପୁରା ରହିଗଲା। ଆଜ୍ଞା। ପୁରା ରହିଗଲା। ମୁଇଁ 2005ରେ କ୍ଲିୟର କରବାର କଥା, 2008 ହେଇଗଲା, କ୍ଲିୟର ନାଇଁ କଲି। 5ରୁ 8 ହେଇଗଲା ସାର୍। ଷ୍ଟୁଡେଣ୍ଟସିପ କ୍ୟାନସଲ ହେଇଗଲା। ଆଜ୍ଞା। ତ ଷ୍ଟୁଡେଣ୍ଟସିପ କ୍ୟାନସଲ ହେଇଗଲା ପରେ 2012ରେ ବିଭିନ୍ନ ପ୍ରକାର ତାମାନେ ଏଟା କରି କରି ସ୍ପେସିଆଲ ଏକ୍ଜାମଟେ ହେଲା, ଆଉ ସେ ସ୍ପେସିଆଲ ଏକ୍ଜାମରେ ମୁଇଁ ପାସ୍ କଲି। କାହିଁକି? ଆପଣ ପ୍ରଶ୍ନ କରନ୍। କଣ ପାଇଁ ସାର୍? ଇତାର ଭିତରେ ମୁଇଁ ନାଚ୍ ଗୀତ୍, ଆଜି ବମ୍ବେ ବେଲେ କାଲକେ ଦିଲ୍ଲୀ, କାଲକେ ତାମାନେ କୋଲକାତା ବେଲେ ଆର୍ କାଲକେ ଅଲଗା ଜାଗାରେ, ଏନ୍ତା ସବୁ ଜାଗା ନାଚ୍ ଗୀତ୍ କରି କରି ମୋର୍ ତାମାନେ ମୋର୍ ହଁ, ପାଠ ପଢା ଦୁର୍ବଳ ହେଇଗଲା। ଆଜ୍ଞା। ତ ଏଟା ଗୋଟେ କଥା ଯେ ତାପରେ ପରେ ମୁଇଁ 2012ରେ ଯେତେବେଳେ କ୍ଲିୟର କଲି, 11ରେ କ୍ଲିୟର କଲି, 2011ରେ କ୍ଲିୟର କରି, 11ରେ କ୍ଲିୟର କଲା ପରେ ମୁଇଁ ତ ଇଆଡ଼େ ଥାଏ ନା, ପ୍ରାଇଭେଟ ଆମ ତା ବ୍ଲକ ଗ୍ରାଣ୍ଟ ସ୍କୁଲରେ। ଆଜ୍ଞା। ମାନେ ଥାଏ। ତାପରେ ପରେ ମୋର ତାମାନେ ବିଇଡି କଲି, ବିଇଡି କରି ସାରିଲା ପରେ ମୁଇଁ ସେନେ ସେଟିଂ ହେଲି। ଆଜ୍ଞା। ବୋଇଲେ ଆପଣଙ୍କ କଳାକାରୀ ଜୀବନଟାକେ ଅତିବାହିତ କରୁ କରୁ ଆପଣ ବୋଧେ କେନେ ନାଇଁ କେନେ ଆପଣଙ୍କ ପାଠ ପଢ଼ାଟାକେ ପାସରି ଯାଇଥିଲେ। ଆଜ୍ଞା। ତ ସାର୍, ବର୍ତ୍ତମାନ ଆପଣ କାଣା ସେନେ ଗୁଟେ କଥା କହେମି, ଯେକୌଣସି ଲୋକ୍ ଯଦି ପାଗଲାମି ଯଦି ନାଇଁ ହେଲା, ମୁଇଁ ସଙ୍ଗୀତରେ ପୁରା ବଉରା ହେଇଯାଇଥିଲି। ସଙ୍ଗୀତ ବଉରା ବଏଲେ ଅତ୍ୟୁକ୍ତି ନାଇଁ ହୁଏ। ଆଜ୍ଞା। ବଲି କରି ମୋର୍ ପାଠ ପଢ଼ା ସବୁ ଯାକ ତାମାନେ କମିଗଲା। ଆଜ୍ଞା। ଗୀତ ଲାଇନରେ ଏତିକି ବେଲକେ ମୋର୍ ତାମାନେ ପଖାନ ଉପରେ ଝରନ ପାନି, ବିଭିନ୍ନ ପ୍ରକାର ଗୀତ ମାନେ ସବୁ ଯାକ ହାଇଲାଇଟ ହେଇଗଲା। ଲୋକ୍ ସେ ପାଠ ପଢ଼ାର କଥାକେ ପାସରି ଗଲେ। ଆଜ୍ଞା। ମୋକେ ଘରେ ବି ନାଇଁ ପଚରେ ଯେ ତୁଇ ପାଠ ପଢ଼ା କାଣା କଲୁ, କାଣା ନାଇଁ, ଇ ସବୁ କଥା ବି ମୋକେ ପ୍ରଶ୍ନ ନାଇଁ କରେ। ଆଜ୍ଞା। ବାପାଙ୍କେ କେବେ ପ୍ରଶ୍ନ ନାଇଁ କରିଥାଇ ଆପଣ? ସେମାନେ ଜାନନ୍ ନାଇଁ ମୁଇଁ କାଣା କରୁଛେଁ, କାଣା ନାଇଁ। ଆଜ୍ଞା। କିନ୍ତୁ ମୋର୍ ମନେ ଦୁଃଖ ଥିଲା, ମୁଇଁ କାଣା କରୁଛେଁ। ଆଜ୍ଞା। ମୁଇଁ କେନ୍ ବ୍ୟାକଗ୍ରାଉଣ୍ଡରୁ ଆସିଛେଁ, ଆଉ ମୁଇଁ କାଣା କରୁଛେଁ। ନା ମୁଇଁ ଗୀତ୍ ଗାଇକରି ମୋର୍ ପରିବାରକେ ପ୍ରତିପୋଷଣ କରମି, ନା ଚାକରି କରିକରି ପରିବାରକେ ପ୍ରତିପୋଷଣ କରମି। ଇତାର୍ ଭିତରେ ବହୁତ ଗୁଡ଼େ ଲମ୍ବା ଇତିହାସ ଅଛେ। ଆଜ୍ଞା। ତ ଆପଣ କେନ୍ତା କରି ଟ୍ୟାକେଲ କଲେ କି ନାଇଁ, ମୁଁ କଳାକାରୀକେ ଯେହେତୁ ମୋର୍ ଇଚ୍ଛା ଅଛେ, ମୋର୍ ଗୁଟେ ନିଶା, ତାକେ ବି ଛାଡ଼ି ନାଇଁ ପାରେ ମୋର୍ ଦେହରୁ, ଯେହେତୁ ଆପଣ ଗୋଟେ ଅଙ୍ଗ, ତାର୍ ବିନା ଆପଣ ବଞ୍ଚି ନାଇଁ ପାରନ୍। ନାଇଁ। ସେଟା ଫିଲ୍ କରିଥିଲେ ନା ଆପଣ ସେ ଟାଇମରେ, ସେ ସମୟ? ତ ଆଉ ପାଠ ପଢ଼ାଟା ବି ଆପଣ ଛାଡ଼ି ନାଇଁ ପାରନ୍, ଛାଡ଼ି ଦେଖ, ସାର୍? ଆମର୍ ସଙ୍ଗୀତରେ ହେଭି କନସେନଟ୍ରେଟ ଅଛେ। ଆଜ୍ଞା। ଆଉ ପାଠ ପଢ଼ା ବି ଯଦି ମୁଇଁ ଗୁଟେ ଏତେ ପାଠ ପଢ଼ିଛେଁ, ବିଏସସି ପତେ ପଢ଼ଲି ନା, ଯେ ମୁଇଁ ପାସ୍ କରିକି ଫେଲ୍ ହୁଏଁ। ଆଜ୍ଞା। କିନ୍ତୁ ବିଏସସି ପତେ ମୁଇଁ କଭର କଲି ନା, ବୋଇଲେ ନିହାତି ମୋର୍ ଗୁଟେ ବାପା ମାର ସ୍ୱପ୍ନକେ ମୁଇଁ ସାକାର କରବାର ଜରୁରୀ ଅଛେ। ଆଜ୍ଞା। ତ ମୁଇଁ ସେଥିର୍ ଲାଗି ବୋଲିକରି ଆମର୍ ପାଖର୍ ସ୍କୁଲ ଶ୍ରୀ ଜଗନ୍ନାଥ ଉଚ୍ଚ ବିଦ୍ୟାଳୟ ମାଣ୍ଡେଲ ନେ ମୁଇଁ 2007 ମସିହାରେ ମୋର୍ ଗ୍ରାଜୁଏସନ କ୍ଲିୟର ନାଇଁ ହେଇଥାଏ, ହେତ୍କି ବେଳକୁ ମୁଇଁ ରହିଥିଲି ନା। ଶିକ୍ଷକତା କରବାର। ହଁ, ପଢ଼ଉଥିଲି। ଆଜ୍ଞା। ତାପରେ ଗ୍ରାଜୁଏସନ କ୍ଲିୟର ହେଲା, ଆଉ ଇଆଡ଼େ ବି 2018 ମସିହା ନା, ତାମାନେ ମୁଇଁ ଦରମା ବି ପାଇଲି। ଆଜ୍ଞା। ସାର୍, ଆପଣଙ୍କର ପହେଲା ଦରମାରେ ଆପଣ କାଣା କରିଥିଲେ? ପହେଲା ଦରମା ତ ମୁଇଁ ଘରେ ଆନିକରି ମୋର୍ ମା ବାପାକେ ଦେଲି। ଆଜ୍ଞା। ପ୍ରଥମ ଦରମା। ଆରୁ ମୁଇଁ ହେତ୍କି ବେଲକେ କମ୍ ଦରମା ବି 4500 ଟଙ୍କା ପାଉଥିଲି। ଆଜ୍ଞା। ସେ ସମୟ। ହଁ, ଆଜ୍ଞା। ବାପା କେତେ ଖୁସି ଥିଲେ ସାର୍? ବାପା ମା ବହୁତ ଖୁସି, ମୁଇଁ ଯାହା କଲେ ବି ଖୁସି। ଆଜ୍ଞା। କାଏଁଥିର୍ ଲାଗି ସେମାନେ ଜାନିଥିଲେ ନେ ଯେ ଆମର୍ ପୁଅଟା କେବେ ବି ତାମାନେ ଭୁଲ୍ କାମ୍ ନାଇଁ କରେ। ଆଜ୍ଞା। ତ ସେମାନେ ଅଲରେଡି ତାମାନେ ଜାନିଥିଲେ। ଆଜ୍ଞା। ସାର୍, ଗୋଟେ ପ୍ରଶ୍ନ ରହିବା କି, ଆଜ୍ଞା। ଶିକ୍ଷକତା ଆପଣକେ କେତେ, ମାନେ ଯେତେ ପରିଚୟ ଦେଇଛି, ଆପଣକେ କଳାକାରୀ ଅଧିକା ପରିଚୟ ଦେଇଛି ନା ଶିକ୍ଷକତା ଅଧିକା? ନାଇଁ, ଦୁଇଟା ଯାକ ସମାନ ଜିନିଷ। ଆଜ୍ଞା। କାଏଁଥିର୍ ଲାଗି ମୋର୍ ଯଦି ବ୍ୟାକଗ୍ରାଉଣ୍ଡରେ ଯଦି ବେସ୍ ଟା ଯଦି ମୁଇଁ ଯଦି ଏତେ ଏଜୁକେସନ ଷ୍ଟ୍ରଙ୍ଗ ନାଇଁ ଥିତା, ଆଜ୍ଞା। ବଏଲେ ମୁଇଁ ହେତ୍କି କଭର ନାଇଁ କରିଥିତି ମୁଇଁ। ଆଜ୍ଞା। ବୁଝିପାରିଲେ କି ନାଇଁ? ଆଜ୍ଞା। ଆଜି ଯଦି ଦେଶ ଦୁନିଆକେ ଗୁଟେ ସର୍ବେଶ୍ୱରର ସ୍ୱତନ୍ତ୍ର ପରିଚୟ ତେ ତିଆରି ହେଇଛେ, ବଏଲେ ମୋର୍ ବେସ୍ ଏଜୁକେସନ ଅଛେ, ମୋର୍ କ୍ୱାଲିଫିକେସନ ତାମାନେ ସପୋର୍ଟ କରିଛେ। ଆଜ୍ଞା। ବୁଝିପାରିଲେ କି ନାଇଁ? ଏନ୍ତା ଗୁଟେ ଗୁଟେ ସମୟ ବି ଆଇସଛେ, ଗୁଟେ ଗୁଟେ ଜାଗାରେ ମୁଇଁ ଗୀତ୍ ଗାଉଥିମି କି କାଣା କରୁଥିମି, ଲୋକମାନଙ୍କର ତାମାନେ ଗୁଟେ ମିସବିହେଭ ଟାଇପର ଅଛେ। ମକେ ଯେତେବେଳେ ପଚରେଛନ୍, "ତୁଇ କାଣା କରୁଛୁ?" ଆଜ୍ଞା। ବଲିକରି କହେଲା ବେଲକେ, ଆଜ୍ଞା। ମୁଇଁ ଯଦି କହେମି ସେନ ମୁଇଁ ଗୁଟେ ସାଇନ୍ସ ଟିଚର ଅମକା ସ୍କୁଲର କି ଢମକା ସ୍କୁଲର ବଏଲେ, ତାପରେ ତମେ ହେଇଯାଇଛେ କି ଆପଣ ହେଇଯାଇଛେ। ଆଜ୍ଞା। ବହୁତ ଗୁଟେ ଜାଗାରେ ମୁଇଁ ଫେସ୍ କରିଛେ। ଆଜ୍ଞା। ହୁଏତ ସେ ଜାଗାରେ ଆପଣ ଶିକ୍ଷକତା ନାଇଁ କରିଥିଲେ, ହୁଏତ ସେ ତାଙ୍କର ଅଡିଏନ୍ସର ସେ ପ୍ରକାର ହିଁ ମାନେ ବ୍ୟବହାରଟା ଥିଲା। ଯେତେବେଳେ ଆପଣ ଗୋଟେ ଶିକ୍ଷକର ପରିଚୟ ଦଉଛନ୍, ବ୍ୟବହାର ପରିବର୍ତ୍ତନ ପଳେଇ ଆସୁଛି। ପୁରା ପରିବର୍ତ୍ତନ ଅଛି। ସେଥିର୍ ଲାଗି ଗୁଟେ କଏନର ପାର୍ଶ୍ୱ, ଦୁଇ ପାର୍ଶ୍ୱ ଭଳିଆ। ଆଜ୍ଞା, ଆଜ୍ଞା। ଏଜୁକେସନ ଆଉ ତାମାନେ ଆର୍ଟିଷ୍ଟିକାଲ ଲାଇନ। ଆଜ୍ଞା। ସାର୍, ଯେତେବେଳେ ଆପଣ ସଙ୍ଗୀତ ଦୁନିଆକେ ଆସଲେ, ବୋଇଲେ ଆପଣ ଏଇ ଗାଇବାରଟା, ଗୀତ ଯେନ୍ ଗାଇବାରଟା, ଆପଣ ଛୋଟ ବେଳୁ ଗାଉଥିଲେ ନା ଆପଣଙ୍କର କିଛି ବୟସ ହେଲା ପରେ ଆପଣ ଗୀତ ଗାଇବାଟା ନାଇଁ, ଛୋଟ ବେଲୁ ତ ହେଟା ଛୁଆ ବେଲୁ ହେ ପଞ୍ଚମ ଷଷ୍ଠ ପଢଲା ବେଲକେ ସ୍କୁଲ ଲାଇନରେ ଗାଉଥିଲି। କିନ୍ତୁ ମୁଇଁ ଯେତେବେଳେ +3 ଆରମ୍ଭ କଲି, ହେତ୍କି ବେଲକେ ମୋରଟା ଆରମ୍ଭ ହେଲା। ଆଜ୍ଞା। ମୋର୍ ଯେନ୍ କଳା ଲାଇନଟା। ଆଜ୍ଞା। ତ ମୁଇଁ ହେନ୍ତା ବି ଗୀତ୍ ଗାଉଥିଲି। ଆମର ୟୁନିଭର୍ସିଟି ଯେତେବେଳେ, ଅଟୋନମସ୍ ଯେତେବେଳେ ହେଲା, ଆମର କଲେଜ ପ୍ରୋଗ୍ରାମ ହୁଏ। ଆଜ୍ଞା, ହଁ, କଲଚରାଲ। କଲେଜ, ହଁ, କଲେଜ କମ୍ପିଟିସନ ହୁଏ, କଲେଜ କମ୍ପିଟିସନରେ ମୁଇଁ ଗାଇଲି। ଆଜ୍ଞା। ସେନେ ବି ଭଲ୍ ତାମାନେ ପରଫର୍ମିଂ ହେଲା। ସେନେ ହେଲା ପରେ ଆମର ଷଡ଼ଙ୍ଗୀ ସାର୍ ବୋଲିକରି ଥିଲେ। ଆଜ୍ଞା। ସେ ମକେ ମୁଇଁ ଯେତେବେଳେ ମହୁଲ ଝରେ ବରସିଲା ପାନି, ଆଜ୍ଞା। ଡକ୍ଟର ଜିତେନ୍ଦ୍ର ହରିପାଲର ଗୀତ ଗାଉଥିଲି, ଆଜ୍ଞା। ମକେ ଷ୍ଟେଜକେ ଆସିଲେ ଉଙ୍ଗେଇ ପକାଲେ। ଆଜ୍ଞା। ଏ ବେଟା, ବହୁତ ତାମାନେ ଗୁଟେ ତୋର ଲାଇଫଟା, ଭବିଷ୍ୟତରେ ତମେ ଗୁଟେ ବଡ଼ ଲୋକଟା ବୋଇଲେ ଉଙ୍ଗେଇ ପକାଲେ, ତୋକେ ମୁଇଁ ପ୍ରତ୍ୟେକ ଜାଗାରେ ତାମାନେ ଏଇଟା କରିଦେମି ବୋଲିକି ସେ କହିଲେ। ଆଜ୍ଞା। ହେଲା। ତାପରେ ପରେ ଆମର ପ୍ରତିଭା ସାଂସ୍କୃତିକ ଅନୁଷ୍ଠାନର ଭବାନୀପାଟଣା। ଭବାନୀପାଟଣାର, ଆଜ୍ଞା। ଧ୍ୟାନ ଦା, ଚିଣ୍ଟୁ ଦା, ଆଜ୍ଞା। ସେ ଦୁଇ ଜଣ ଯାକ, ମୁଇଁ ମହାବୀର ସାଂସ୍କୃତିକ ଅନୁଷ୍ଠାନର ଗୋଟେ କମ୍ପିଟିସନ ହଉଥିଲା, ସେ କମ୍ପିଟିସନରେ ମୁଇଁ ଯାଇକରି ଗୀତ ଗାଇଲି। ଗାଇଲା ପରେ, ଆଜ୍ଞା। ମୋକେ ଜାନଲେ ଭବାନୀପାଟଣାର ଲୋକମାନେ ବି, ଆର୍ ମୁଇଁ ସେନେ ଥାର୍ଡ ପ୍ରାଇଜ ବି ପାଇଲି। ଆଜ୍ଞା। ଥାର୍ଡ ପ୍ରାଇଜ ପାଇଲି ସିନା ନେ, କିନ୍ତୁ ସେନେ ମୋର୍ ଭଲ୍ ପ୍ରଶଂସା ଥିଲା। ଆଜ୍ଞା। ଇତାର ପରେ ପରେ ଧ୍ୟାନ ଦା, ଚିଣ୍ଟୁ ଦା ଆସିକରି ମତେ କହିଲେ ଯେ ନାଇଁ, ଆମର ଗୁଟେ ଅନୁଷ୍ଠାନଟେ ଅଛେ। ଆଜ୍ଞା। ଆଉ ସେ ଅନୁଷ୍ଠାନରେ ତମେ ଗୀତ ଗାଏବ। ଆଜ୍ଞା। ହେଲା। ଆଜ୍ଞା। ତ ଗୀତ ଗାଏବ ବେଲକେ ମୁଇଁ ତାପରେ ସେନେକେ ଆସିକରି ଯେତେବେଳେ ଜଏନ କରିଛେଁ, ଗୁଟେ ସଂଯୋଗ ଥିସି। ଆଜ୍ଞା। ପ୍ରତ୍ୟେକ କାର୍ଯ୍ୟର ଯଦି ସଫଳତା ଅଛେ ବେଲେ ସେନେ ଆଗରୁ ନାଇଁ ହୁଏ କି ପଛେ ନାଇଁ ହୁଏ, ଯେନ୍ ସମୟରେ ହେବାର କଥା ଠିକ୍ ସେଇ ସମୟରେ କଥା। ମୁଇଁ ଯେତେବେଳେ ଜଏନ କରିଛେଁ ପ୍ରତିଭା ସାଂସ୍କୃତିକ ଅନୁଷ୍ଠାନରେ, ହେତ୍କି ବେଲୁନୁ ଆରମ୍ଭ ହେଇଛେ। ଆମେ ଫୋକ୍ ସଙ୍ଗରେ କଳାହାଣ୍ଡିରେ କେବେ ନାଇଁ ପଉଥେଇ। ଆଜ୍ଞା। କିନ୍ତୁ ମୁଇଁ ଯେତେବେଳେ ଜଏନ କଲି, ତାପରେ ଆମେ ଗୋଟେ ତାମାନେ ଅର୍ଗାନାଇଜ କଲେ, 2004 ମସିହାରେ ଆମେ ଗଲୁ କଳାହାଣ୍ଡିରେ ଫାଷ୍ଟ କରି, ତାମାନେ ୟୁଥ୍ ଫେଷ୍ଟିଭାଲ ହଉଥିଲା ସେନେ। ଆଜ୍ଞା। ବାଲେଶ୍ୱରକେ ଗଲୁ, ଷ୍ଟେଟ୍ ଲେଭେଲ। ଆଜ୍ଞା। ଷ୍ଟେଟ୍ ଲେଭେଲରେ ଥାର୍ଡ ପ୍ରାଇଜ ପାଇଲୁ। ଆଜ୍ଞା। ହେଲା। ଆଜ୍ଞା। ତ ଥାର୍ଡ ପ୍ରାଇଜ ପାଇଲା ପରେ ଇଆଡ଼େ କଳାହାଣ୍ଡି ଡ୍ୟାନ୍ସରେ ବି ତାମାନେ ଫାର୍ଷ୍ଟ ପ୍ରାଇଜ ପାଇଲା। ଆଜ୍ଞା। ତ ଡ୍ୟାନ୍ସରେ ଯେତେବେଳେ ଫାର୍ଷ୍ଟ ପ୍ରାଇଜ ପାଇଲା, ହେତ୍କି ବେଲକେ ମକେ ମହାବୀର ସାଂସ୍କୃତିକ ଅନୁଷ୍ଠାନର ଆମର ସେ ତାମାନେ ମହାବୀର ଅନୁଷ୍ଠାନରେ ବି ମୁଇଁ ତାମାନେ ଗାଇବାର୍ ଲାଗି ସେନେକେ ଗଲି। ଆଜ୍ଞା। ଆମର ପ୍ରଦୀପ କୁମାର ସିଂ, ଆଜ୍ଞା। ତାପରେ ସୁଶାନ୍ତ ଦା, ଆଜ୍ଞା। ଆଉ ସୁଶୀଲ ଦା ମାନେ, ଏମାନେ ତାମାନେ ମତେ କହିଲେ, ଆର୍ ତୁଇ ଆହା ଇନେକେ ଆର୍ ଇନେ ଗାଇବୁ। ଆଜ୍ଞା। ଆଜି ଆମର କମ୍ପିଟିସନ ଅଛେ, କମ୍ପିଟିସନ ଟିକେ ତାମାନେ ଏଇଟା ହଉଛେ ହାଇଦ୍ରାବାଦ। ଆଜ୍ଞା। ହାଇଦ୍ରାବାଦରେ କମ୍ପିଟିସନ ଅଛେ, ସେ କମ୍ପିଟିସନକେ ଯାଇକରି ତୁଇ ଗୀତ ଗାଇବୁ। ଆଜ୍ଞା। ସେନେ ମୁଇଁ ଗଲି, ସେନେ ଜଏନ୍ କଲି, ସେନେ ମୁଇଁ ହାଇଦ୍ରାବାଦ ମୋର୍ ଲାଇଫର ପ୍ରଥମ ଷ୍ଟେଜ, ଆଉଟ ଅଫ ଷ୍ଟେଜ। ଆଜ୍ଞା। ଆଉଟ ଅଫ ଷ୍ଟେଟ ପହେଲା କିନା ହାଇଦ୍ରାବାଦ। ହାଇଦ୍ରାବାଦରେ। କେନ୍ ସାଲେ ସାର୍ ଏଇଟା? ହେଟା 2004-5। ଆଜ୍ଞା। ସାର୍, 2004-5 ଆଉ ବର୍ତ୍ତମାନ 2025 ଭିତରେ ସାର୍ କାଣା ଡିଫରେନ୍ସ ଅଛି? ଗୁଟେ କଲାକାରକେ ସେତେବେଳେ କେନ୍ ପ୍ରତି ଧ୍ୟାନ ଦେବାକେ ପଡୁଥିଲା, ଆଉ ଏବେ କେନ୍ କେନ୍ ପ୍ରତି ଧ୍ୟାନ ଦେବାକେ ପଡୁଛେ? ଦେଖନ୍, ହେତ୍କି ବେଲକେ ମୁଇଁ ଖାଲି ତାମାନେ ଗୀତର ଉପରେ ଖାଲି ଥିଲି। ମୁଇଁ କେନ୍ତା କରି ବାହାରକେ ଗୀତ ଗାଇଯିମି, କେନ୍ତା କରମି, କାଣା କରମି, ଇ ସବୁ ଜିନିଷ ମୋର ଖାଲି ଧ୍ୟାନ ଥିଲା। ଆଜ୍ଞା। ବର୍ତ୍ତମାନ ଏବେ କେନ୍ତା କରି କୁଟୁମ୍ବ ପୁଷମି, କେନ୍ତା କରି ପରିବାର ହେବା, କେନ୍ତା କରି ପିଲା ଛୁଆକେ ପଢେଇ ପାରମି, ଆଜ୍ଞା। ଇ ସବୁ ଜିନିଷ ଚିନ୍ତା ଅଛେ। ଆଜ୍ଞା। ଖାଲି ସେତ୍କି ବେଲକେ ମୁଇଁ ପୁରା ଏକ ମୁହାଁ ଥିଲି, ଏବେ ତିନ୍ ଚାରଟା ମୁହୁଁ ହେଇଯାଇଛେ। ଆଜ୍ଞା। ସାର୍, ପରିବାରକେ ବି ଦେଖୁଛନ୍, ପରିବାରକେ ଦେଖବାର ଭିତରେ କଲାକାରୀକେ ଭୁଲି ଯାଉଛନ୍ କି ସାର୍? ନାଇଁ ଭୁଲି ହୁଏ। କଲାକାର ତ ଇନ ଦେହରେ ରଚି କରି ଅଛେ। ଆଜ୍ଞା। କଲାକାର କେବେ ନାଇଁ ଛାଡେ। ଆଜ୍ଞା। କଲାକାରୀଟା ନାଇଁ ଛାଡି। ସାର୍। ସାର୍, ଯେତେବେଳେ ଆପଣ ଉସ୍ତାଦ ବିସମିଲ୍ଲା ଖାନ ଆୱାର୍ଡ ପାଇଲେ ବୋଧେ 2017ରେ, ସେତେବେଳେ କେତେ ଖୁସି ଥିଲେ ସାର୍? ଖୁସିର କଥା ତ ଗୁଟେ ଗାଁ ଗହଲିର ପିଲାଟେ ଯଦି ଗୁଟେ କୌଣସି ସମ୍ମାନଟେ ପାଏଲା, ଆଜ୍ଞା। ବୋଇଲେ ଆମର ଘରେ ଯଦି ସମ୍ମାନଟେ କି ପଞ୍ଚାୟତ ସ୍ତରୀୟ କମ୍ପିଟିସନରେ ସମ୍ମାନଟେ ମିଲେ ତ କେତେ ନି କେତେ ଖୁସି ଲାଗୁଛେ। ଆଉ ଇଟା ତ ରାଷ୍ଟ୍ରୀୟ ସମ୍ମାନଟେ ମିଲଲା ବେଲେ ଖୁସିର କଥାର କାଣା କହେବେ। ସକାଲୁ ବେଲ୍ 2 ଦିନ ପତେ ସକାଲୁ ବେଲ୍ ବୁଡ଼ି ଯାଏ, କଲର ତାମାନେ ମାନେ ରେଷ୍ଟ ନାଇଁ ହଉଥାଏ। ସୁଅ ଛୁଟୁଥିଲା ସାର୍। ହଁ। ଆଜ୍ଞା। ବହୁତ ଲୋକ ମତେ ତାମାନେ ଅଭିନନ୍ଦନ ଜଣେଇଛନ୍। ସାର୍। ଆଉ ସେ ଅଭିନନ୍ଦନରେ ମୁଇଁ ତାମାନେ ବହୁତ ଲୋକର ଭଲ ପାଇବାର ପାଇଥିଲି। ଆଜ୍ଞା। ସାର୍, ଯେତେବେଳେ ଉସ୍ତାଦ ବିସମିଲ୍ଲା ଖାନ ଆୱାର୍ଡ ଯେତେବେଳେ ନମିନେଟ କରାଯାଇସି, ତାର ପ୍ରୋସେସଟା କାଣା ସାର୍? ଦେଖନ୍, ସେଟା ଏକାଡେମୀ ଆଡୁ ପଠାଯାଇସି। ଆଜ୍ଞା। ହେଲା। ଆପଣଙ୍କର କେନ୍ ଏକାଡେମୀ ଆଡୁ ଯାଇଥିଲା? ସଙ୍ଗୀତ ନାଟକ ଏକାଡେମୀ। ଆଜ୍ଞା। ଏକାଡେମୀ ଆଡୁ ତାମାନେ ମନୋନୀତ କରବେ। ଆଜ୍ଞା। ଆପଣଙ୍କର କ୍ୱାଲିଫିକେସନ କେତେ, ସେମାନେ ଆଉ କେନ୍ କେନ୍ ଜାଗାରେ ପରଫର୍ମିଂ କରିଥିବେ, ସାର୍ଟିଫିକେଟ କାଣା କାଣା ପାଇଛନ୍, ଆଜ୍ଞା। ସେ ସବୁ ଜିନିଷକେ ନେଇକରି ଗୁଟେ ତାମାନେ ଷ୍ଟେଟରେ ବସବା, ଷ୍ଟେଟରୁ ଫେର ସେଣ୍ଟ୍ରାଲକେ ଯିବା। ଆଜ୍ଞା। ସେଣ୍ଟ୍ରାଲରେ ବସଲା ପରେ ସେନେ ମନୋନୀତ କରବେ, ମନୋନୀତ କଲା ପରେ ସେଟା ସେ ଚୟନ କରି ସାରଲା ପରେ ସେ ପାଇପାରବା। ଆଜ୍ଞା। ଦେଖୁନ୍, ଆର୍ ଗୁଟେ କଥା ମୁଇଁ ମନର କଥା ମୁଇଁ ଜାଗାରେ କହି ଦଉଛେଁ ଯେ ଲୋକମାନେ ବଲସନ୍ ଯେ ହେନ୍ତା ଲୋକ୍ ଗୀତ୍ କି ସମ୍ବଲପୁରୀ ଗୀତ୍ କି ସମ୍ବଲପୁରୀ ନାଚ୍ ନାଚଲେ ପିଲା ଟୁକେଲ୍ ବରବାଦ୍ ହେଇଯାଏସନ୍। ହଁ, ହଁ, ସାର୍, ସାର୍। ହେଲା? ଆଜ୍ଞା। କିନ୍ତୁ ଇତାର ଭିତରେ ବି ବହୁତ କଥା ଅଛେ। ଆଜ୍ଞା। ସେ କଥା ମାନେ ମା ବାପା ମାନେ ଜାନବାର କଥା। ଆଜ୍ଞା। ଦେଖନ୍, ଯଦି 13 ବର୍ଷରୁ 15 ବର୍ଷ ପିଲା ଅଛେ ବେଲେ ଏମାନକେ ଚାଇଲ୍ଡ ସ୍କଲାରସିପଟେ ମିଲସି। Child scholarship. ହଁ। ଆଜ୍ଞା। ନାଚ୍ ଗୀତରେ। ଆଜ୍ଞା। ଆଚ୍ଛା, 25 ବର୍ଷରୁ ତାମାନେ ସ୍କଲାରସିପଟେ ମିଲସି। ଆଜ୍ଞା। ଇନେ ସିନିୟର ସ୍କଲାରସିପ ଅଛେ, ସିନିୟର ଫେଲୋସିପ ଅଛେ, ତାପରେ ଇନେ ପ୍ରଡକ୍ସନ ଗ୍ରାଣ୍ଟ ଅଛେ, ମାତ୍ର ଆମେ ଏତ୍କି ଭିତରର କଥା ନାଇଁ ଜାନି। ଆୱାରନେସ୍ ନାଇଁ। ହଁ, ଆୱାରନେସ୍ ନାଇଁ ନା। ଆଜ୍ଞା। କିନ୍ତୁ ଆମର ଅଞ୍ଚଳନୁ ଅଲଗା ଅଞ୍ଚଳକେ ଯଦି ଦେଖମା, କି ଯଦି ସହରୀ ସଭ୍ୟତାର କଥା ଯଦି ଚିନ୍ତା କର୍ମା ବୋଲେ ସେମାନେ ପୁରା ଉନ୍ନତ ଚିନ୍ତାଧାରାକେ ନେଇକରି, ତାପରେ ସେ ପିଲାମାନେ ବି, ତାମାନେ ସେ ଗୀତ୍ ହଉ କି ନାଚ୍ ହଉ, ତାହାକେ ଆପଣେଇ ନେଇଛନ୍। ଆଉ ସେମାନେ ଏବେ ଭବାନୀପାଟଣାରେ ଆମର ଅନୁଷ୍ଠାନର ପିଲାମାନେ ବହୁତ ଗୁଡ଼େ ପିଲା ତାମାନେ child scholarship, fellowship, senior fellowship ବହୁତ ଗୁଡ଼େ ଲୋକ୍ ପାଇଛନ୍। ଆଜ୍ଞା। ମାତ୍ର ଆମର ଅଞ୍ଚଳର ଲୋକମାନେ ନାଇଁ ବୁଝିପାରନ୍ ସେ କଥା। ଆଉ ଇଟା ଜାନବାର ଜରୁରୀ। ଆଜ୍ଞା, ନିହାତି ଭାବେ ଆଜ୍ଞା ଗୋଟେ ଆଜି ବଢିଆ କଥାଟେ କହିଲେ, ଯେନ୍ଟା କି ଯେନ୍ ପ୍ୟାରେଣ୍ଟସ୍ ମାନେ ବି ଅଛନ୍, ଅଭିଭାବକ ମାନେ ଜାନି ନାଇଁ ପାରବାର, ପିଲା ଭିତରେ ଯେନ୍ କଳା ସଂସ୍କୃତିଟା ଭରିପୁରି ହେଇକି ରହିଛେ, ତାକେ ପ୍ରକାଶିତ କରବାର ଲାଗି ବୋଧେ ସେମାନେ ବାଧକ ହେଇଯାଉଛନ୍। କି ଏଟା ବି ଗୋଟେ ମାଧ୍ୟମ କି ସରକାର ବିଭିନ୍ନ ପ୍ରକାର ଯୋଜନା କରଛନ୍, ଫେଲୋସିପ ହଉ, ସ୍କଲାରସିପ ହଉ, ଏଟା ଯାକ ସେମାନକେ ପ୍ରୋତ୍ସାହନ କରବାର ଲାଗି ସରକାର ତରଫରୁ କିଛି କିଛି ଯୋଜନା ଅଛି। ଆଉ ଜାନବା କଥା, ଏହାର ଫାଇଦା ସମସ୍ତେ ନେବାର କଥା, ନାଇଁ ଆଜ୍ଞା? ସାର୍, ଆମେ ଶୁଣିଥିଲୁ ଗୋଟେ ପଖନ ଉପରେ ଝରନା ପାନି, ବୋଧେ ଆପଣଙ୍କର ଲାଇଫର ସବୁଠାରୁ ଟର୍ନିଂ ପଏଣ୍ଟ ଥିଲା ସେ ଗୀତଟା। ପଖନ ଉପରେ ଝରନା ପାନି ମୁଇଁ ଛକା ମାରିଛେଁ, ଜାନିଛନ୍ କି ନାଇଁ? ଆଜ୍ଞା। ହଁ। କାଏଁଥିର୍ ଲାଗି ମୁଇଁ ପ୍ରଥମ ଗୀତ ଗାଇଲି। ଆଜ୍ଞା। ଆଉ ସାରା ଓଡ଼ିଶା କାଣା, ଓଡ଼ିଶା ବାହାରେ ବି ତାମାନେ ଇ ଗୀତଟା ଚାଲଲା। ଆଜ୍ଞା। ଆଉ ମତେ ବହୁତ ତାମାନେ ଗୁଟେ ସ୍ୱତନ୍ତ୍ର ପରିଚୟ କରିଦେଲା ମତେ। ଗୁଟେ ଜାଗାରେ ପୁରା ନେଇକରି ଥୁଇଦେଲା। ଆଜ୍ଞା। ବୁଝିପାରିଲେ? ତ ଏନ୍ତା ମୁଇଁ ଇନ୍ଦୋର ଯାଇଥାଏଁ। ଆଜ୍ଞା। ଇନ୍ଦୋରରେ ବାଜୁଥାଏ, ଗୁଟେ ମୋବାଇଲରେ ଧରିକରି ବଜଉଥାଏ, ମୁଇଁ ବହୁତ ହକି ହେଇଗଲି। ସାର୍। ଆଉଟ ଅଫ ଷ୍ଟେଟରେ ମୋର୍ ଗୀତକେ ଶୁନୁଛନ୍ ବୋଇଲେ ମୁଇଁ କେତେ, ହେତ୍କି ବେଲକେ ମୁଇଁ ନା ମୋବାଇଲ ଜାନିଥିଲି ନା କାଣା ଜାନିଥିଲି, କିଛି ନାଇଁ ଜାନିଥିଲି। 2009 ମସିହା ଥି। 2009 ମସିହାରେ, ସେତେବେଳେ ତ ଡିଜିଟାଲାଇଜ ବି ନାଇଁ ହେଇଥାଏ। ନାଇଁ ହେଇଥାଏ, ଏତେ ଉନ୍ନତ ନାଇଁ ହେଇଥାଏ। ଏବେ କରି ସିନା ଆମେ ମୋବାଇଲ ଫୋବାଇଲ ଭଲ ମନ୍ଦ ଦେଖିଲୁ, କିନ୍ତୁ ଏତ୍କି ବେଲକେ ମୋବାଇଲ। ଆଉ ଗୁଟେ କଥା ଜାଣିଥାନ୍ ଯେ ଇ ଯେନ୍ ଗୀତକେ ଯେନ୍ ତାମାନେ ତିଆରି କରିଥିଲେ ସେ ହଉଛନ୍ ବିଷ୍ଣୁ ପ୍ରଧାନ। ଆଜ୍ଞା। ଆଉ ସେ ଦାଦା ତାମାନେ ମତେ ବହୁତ ତାମାନେ ସହଯୋଗ କଲେ, ପ୍ରୋତ୍ସାହିତ କଲେ। ଆଜ୍ଞା। ଆଉ ତାଙ୍କର୍ ଲାଗି ବୋଲିକରି ଇ ଗୀତରେ ମୁଇଁ ଗୀତ ଗାଇ ପାରିଲି। ଆଜ୍ଞା। ଆଉ ସେ ଗୀତକେ ତାମାନେ ମ୍ୟୁଜିକ୍ ଦେଇଥିଲେ ମୋର୍ ଗୁରୁ ଶ୍ରୀରାମ ଲୋହାର। ଆଜ୍ଞା। ଯାହାକେ ମୁଇଁ ବହୁତ ସସମ୍ମାନ ସହିତ ମାନସି। ଆଜ୍ଞା। ଆଉ ଯାହାର ଫଟୋକେ ରଖିଥିଲେ ମୁଇଁ ତାମାନେ ପୂଜା ବି କରୁଥିଲି। ଆଜ୍ଞା। ଛୋଟ ବେଲେ। ଆଜ୍ଞା। ମୁଇଁ କେନ୍ତା କରି ଗୀତ ଗାଇ ପାରମି, କାଣା କରି ପାରମି ବୋଲିକି ତାଙ୍କର ଫଟୋକେ ରଖିକି ପୂଜା ବି କରୁଥିଲି। ଆଉ ସେ ତାଙ୍କର ଆଶୀର୍ବାଦ, ବଳିଷ୍ଠ ଆଶୀର୍ବାଦଟା ମୋକେ ତାମାନେ ଏତ୍କି ଦୂର ପତେ ନେଇଛେ। ଆଜ୍ଞା। ସାର୍, ଆମେ ସମସ୍ତେ ଆପଣଙ୍କର ସେ ପଖନ ଉପରେ ଝରନା ପାନି ଗୀତ ଟିକେ ଶୁନବାର ଲାଗି। ଏ ପଖନ ଉପରେ ଝରନ ପାନିରେ ଝରି ଦିଶେ ଝଲମଲ। ଏ ପଖନ ଉପରେ ଝରନ ପାନିରେ ଝରି ଦିଶେ ଝଲମଲ। ଆରେ ବେଲ ଉଦି କରି ହେଲା ସକାଲ, ବେଲ ଉଦି କରି ହେଲା ସକାଲ ରେ ହେଲା ସକାଲ। ଆଟା ଟିକିରି ପିନା ଖୁଲ ସାରୁ ଧନ ମହୁଲ ବେଟି ମା ଚାଲ। ଆଟା ଟିକିରି ପିନା ଖୁଲ ସାରୁ ଧନ ମହୁଲ ବେଟି ମା ଚାଲ। ଇନାର ଆର୍ ଗୁଟେ କଥା, ମୁଇଁ ମନର କଥା ମୁଇଁ କହି ଦଉଛେ। ଆଜ୍ଞା। ଆର୍ ଖୁଲି କରି କହୁଛେ। ଆଜ୍ଞା। କିଏ ନାଇଁ ଜାନଲା କଥା କହୁଛେ। ଆଜ୍ଞା। ଇନର ଲେଖକ ହଉଛେ, ମୁଇଁ ନିଜେ ଲେଖିଥିଲି। ଆଜ୍ଞା। ଆର୍ ଇଟା ହଉଛେ 2006 ମସିହାରେ କଟକର ବିଏମ୍ ଷ୍ଟୁଡିଓରେ ତାମାନେ ରେକର୍ଡିଂ ହେଇଥିଲା। ଆଜ୍ଞା। ହେତ୍କି ବେଲେ କାଣା ହଉଥିଲା, 2006 ମସିହାରେ ୟୁଥ୍ ଫେଷ୍ଟିଭାଲ ବି ଚାଲିଥିଲା। ଫାର୍ଷ୍ଟ ଟାଇମ କରିକି ଆଗରୁ ହଉଥିଲା ସାର୍ ୟୁଥ୍ ଫେଷ୍ଟିଭାଲ? ନାଇଁ, ୟୁଥ୍ ଫେଷ୍ଟିଭାଲଟା ଆଗରୁ ହଉଥିଲା। ଆଜ୍ଞା। ଯେ ସେ ୟୁଥ୍ ଫେଷ୍ଟିଭାଲରେ ଆମେ ଲୋକଗୀତରେ ବି ପ୍ରଥମ ହେଲୁ, ଆର୍ ଲୋକନୃତ୍ୟ ବି ପ୍ରଥମ ହେଲୁ ପ୍ରତିଭା ଅନୁଷ୍ଠାନ। ଆଜ୍ଞା। ଆର୍ ଇଆଡ଼କେ ମୁଇଁ 2006 ମସିହାରେ ସେନେ ତାମାନେ ଶୁକ୍ରବାର ପଡ଼ିଥାଏ ସେଦିନ। ଆଜ୍ଞା। ମୋର ତାମାନେ ଶୁକ୍ରବାର ଦିନ ମୁଇଁ ଟିକେ ମାନସି। ଆଜ୍ଞା। ତ ଠାକୁର ଅନୁକୂଳ ଚନ୍ଦ୍ର ଦୀକ୍ଷିତ ମୁଇଁ। ଆଜ୍ଞା। ତ ସେ ହିସାବରେ ମୁଇଁ ଟିକେ ମାନସି। ତ ସେଦିନ ତାମାନେ ଆମେ ଲୋକନୃତ୍ୟରେ ବି ତାମାନେ ଫାର୍ଷ୍ଟ ହେଲୁ, ଲୋକଗୀତରେ ବି ଫାର୍ଷ୍ଟ ହେଲୁ। ଇଆଡ଼େ ମୁଇଁ ପଖାନର ଇନେ ବି ମୁଇଁ ସେ କ୍ୟାସେଟରେ, ଆଜ୍ଞା, ଲଡ଼କଜନି କ୍ୟାସେଟରେ ଦୁଇଟା ଗୀତ ଗାଇଲି। ଆଉ ଗୋଟେ ଗୀତ କାଣା ଥିଲା ସାର୍? ଆର୍ ଗୁଟେ ଥିଲା, ଆରେ 12 ତ 12 ଧିଙ୍ଗିଆ 12, ଲଗବଗି ଗଲା ପଞ୍ଜରା ହାଡ଼, ପରା ବୁଲା ଟିକେ ଛାଡ଼। ଆର୍ ଧାଙ୍ଗରି ବେଲେ ହେମା ଲାଡ଼, ଧାଙ୍ଗରି ବେଲେ ହେମା ଲାଡ଼, ଧାଙ୍ଗରି ବେଲେ ହେମା ଲାଡ଼। ଆର୍ ଧାଙ୍ଗରି ବେଲେ ହେମା ଲାଡ଼, ବୁଡ଼ି ହେଲେ ନାଇଁ ପାର। ଫୁଲ ହୋ ଫୁଲେ ଲାଗିଛେ ଝରା, ତମର ଆମର ଜୁଡ଼ି ହେଲେ ଖିରି ଶାଖା ଏଲା ପରା। ତମର ଆମର ଜୁଡ଼ି ହେଲେ ଖିରି ଶାଖା ଏଲା ପରା। ଫୁଲ ହୋ ଫୁଲେ ଲାଗିଛେ ଝରା, ଫୁଲ ହୋ ଫୁଲେ ଲାଗିଛେ ଝରା। ଆର୍ 2 ନମ୍ବରଟା ମୋର୍ ଲାଗି ବହୁତ ଲକି। ଆଜ୍ଞା। ଆର୍ ପଖାନ ବି 2 ନମ୍ବର ଥି ଥିଲା। ଆଜ୍ଞା। ଯେତେବେଳେ ପଖନ ଉପରେ ଝରନା ପାନି ଆସଲା, ସେତେବେଳେ ୟୁଟ୍ୟୁବ ଜମାନା ଏତେ, ଏବେ ପରା ଯେନ୍ତା ଆମେ ଗୋଟେ ଛୋଟିଆ ଟେପ୍ ଟେ ମାରିଦେଲେ 1000 ଲୋକ ପାଖେ ପଳେଇ ଯାଉଛି। ସେତେବେଳେ ମୁଇଁ ଶୁଣିଥିଲି ସାର୍ ଆପଣଙ୍କ ଗୀତ, ମୋର ମନେ ଅଛି। ହେଲେ ମୁଁ ବ୍ଲୁଟୁଥ ରେ ଆଣିଥିଲି ଆପଣଙ୍କର ଗୀତ। ଆଉ ମୁଁ ବହୁତ ଖୁସି କି ଆଜି ଆପଣଙ୍କର ସାଙ୍ଗରେ, ମାନେ ସେ ଗୀତଟା ଡାଇରେକ୍ଟ ଶୁଣବାକେ ପାଇଲି। ତ ବ୍ଲୁଟୁଥ ରେ ମୋର ମନେ ଅଛି ସାର୍ କି ମୋର ପାଖେ G5 mobile ଟେ ଥିଲା, କିପ୍ୟାଡ ଫୋନ ଟା। ମୁଇଁ ସେ ମତେ ଏତେ ଭଲ ଲାଗଲା ଆପଣଙ୍କର ଗୀତଟା। ସେତେବେଳେ ଆପଣଙ୍କର ଚେହେରା କିଏ ନାଇଁ ଜାନଥି, କେବଳ ଆପଣଙ୍କର ଭଏସ କେ ଜାଣିଥି। ତ ମତେ ଲାଗଲା ଆଜ୍ଞା କେନଟା, ଆମେ କିହେ ବି ନାଇଁ ଜାନଥି। ଆଉ ଗୋଟେ ଜିନିଷ ସାର୍, କି ସେତେବେଳେ ମୁଇଁ ଭାବିଥିଲି ଯେ ଭୋଇ ତାର ମାନେ ଆଜ୍ଞା କନ୍ଧ ଲୋକ। ଆକ୍ଚୁଆଲି ସାର୍, ଗୋଟେ ପ୍ରଶ୍ନ ମୋର ରହିବା, ଆକ୍ଚୁଆଲି ଆପଣ ଜାତିରେ କାଏଁ ଲୋକ? ଆକ୍ଚୁଆଲି ବହୁତ ଲୋକ କନଫ୍ୟୁଜ ହେଇଯାଏସନ୍। ଆଜ୍ଞା। କିନ୍ତୁ ଜାତିରେ ହଉଛେ ମୁଁ ଗଉଡ଼। ଆଜ୍ଞା। ଆଉ ମତେ କନ୍ଧ ସମ୍ପ୍ରଦାୟର ବୋଲିକରି ବହୁତ ଲୋକ କହେସନ୍। ଆଜ୍ଞା। କିନ୍ତୁ ଗୁଟେ କଥା ଦେଖନ୍, ଇ ଯେନ୍ ମୋର୍ ଏପିରିଆନ୍ସ ଟା ମତେ ବହୁତ ଦୂର ପତେ ନେଇଛେ। ଆଜି ଆଦିମ ବିଚାରରେ ଯଦି ମୁଇଁ ଲିକିରି ଝିକିରି ଗୀତରେ ନାଚିଛେଁ, ଆଜ୍ଞା। ଆଦିମ ବିଚାରର ପ୍ରତ୍ୟେକ ସିନ୍ ରେ ମୋରଟା ଅଛି। ଆଜ୍ଞା। ଆଉ ସେଟା ତାମାନେ ରାଷ୍ଟ୍ରୀୟ, ତାମାନେ ପୁରସ୍କାର ହେଇଛେ। ଆଜ୍ଞା। ତ ସେ ଭଳିଆ ମୋ ଜାଗାରେ ବହୁତ ଗୁଡେ ହେନ୍ତା ହେଇଛେ, ମୁଇଁ ଜାଗାରେ ପାଇଛେଁ। ଆଜ୍ଞା। ତାମାନେ ସ୍ଥାନ ପାଇଛେଁ, ମୋର୍ ଗୀତ ମୁଇଁ ଯାଇଛେଁ, ସେନେ ତାମାନେ ମୋକେ ରୋଲ ମିଲିଛେ। ଆଜ୍ଞା। ମତେ ବହୁତ ଚେହେରା ବି ବହୁତ ସପୋର୍ଟ କରିଛେ। ଆଜ୍ଞା। ହଁ ସାର୍, ଆପଣଙ୍କ ଇ ଚେହେରା ଆଉ ଇ ଚୁଟିର ଲାଗି ଆପଣ ବହୁତ ଜାଗାରେ ବାହା ହେବା ଲାଗି ଯେତେବେଳେ ପ୍ରସ୍ତାବ ଯାଉଥିଲା, ଆପଣଙ୍କୁ ରିଜେକ୍ସନ କରୁଥିଲେ। ହେଟା ତ ବହୁତ ଗୁଡେ ଜାଗାରେ ହେନ୍ତା ହେଇଛେ। ଏ ପିଲା ବାଲ୍ ଧରିଛେ, ଟୁକେଲ ତମକେ। ଆଜ୍ଞା। ଏନ୍ତା ବି ବହୁତ ଜାଗାରେ ହେଇଛେ। ଆଜ୍ଞା। ଆର୍ ନାଇଁ ବି, ତାମାନେ କ୍ୟାନସଲ ହେଇଛେ, ବହୁତ କ୍ୟାନସଲ ହେଇଛେ। ଆଜ୍ଞା। ଆଉ ସତ୍ୟ ଏକା। ଆଜ୍ଞା। ସାର୍, ଆଉ ଗୋଟେ ଜିନିଷ, ଯେତେବେଳେ ଆପଣ କହିଲେ ବର୍ତ୍ତମାନ ଆଦିମ ବିଚାର, ଯେହେତୁ ସେଟା ଗୋଟେ ଶ୍ରେଷ୍ଠ ଓଡ଼ିଆ ଚଳଚ୍ଚିତ୍ର ଥିଲା, ଆଉ ପ୍ରଥମ କରି ଯେତେବେଳେ ରାଷ୍ଟ୍ରୀୟ ସ୍ତରରେ ଗୋଟେ ଫିଲ୍ମ ଯେତେବେଳେ ନମିନେଟ ହେଲା ଆଉ ସେ ପୁରସ୍କୃତ ହେଲା, ସେଟା କେବଳ ଓଡ଼ିଶାର ଲାଗି ନାହିଁ, ସେ ପଶ୍ଚିମାଞ୍ଚଳ ଲାଗି ଆଉ ଖାସ କରି ଆମର କଳାହାଣ୍ଡି ଲାଗି, ଯେହେତୁ ଆପଣ ସେ କଳାହାଣ୍ଡି ମାଟିର ଗୋଟେ ଆମେ ଆର୍ ଗୋଟେ କଥା ଜାନବାର କଥା ଯେ କଳାହାଣ୍ଡିର ଆର୍ଟିଷ୍ଟ, ଆଜ୍ଞା। ମୁଇଁ ଥିଲି, ଆଜ୍ଞା। ତାପରେ ସଙ୍ଗୀତା ରାଉତ ଥିଲା, ଆଜ୍ଞା। ଆମର ସେ ଲୋଚନୀ ନାନୀ ଥିଲା, ଆଜ୍ଞା। ଆର୍ ରାମେଶ୍ୱର ବୋଲିକିରି ପିଲାଟେ ଥିଲା। ଆଜ୍ଞା। ଆମେ ଚାରିଟା ଲୋକ କଳାହାଣ୍ଡିର ଥିଲୁ। ଆଜ୍ଞା। ସେ ଫିଲ୍ମରେ। ଆଜ୍ଞା। ଆର୍ ଗୁଟେ କେତେ ବେଷ୍ଟ କଥା ଯେ ସେଟା ମୁଇଁ ଦୁଇଟା ଗୀତ ତାମାନେ ଗାଇଛେଁ। ହଁ ସାର୍, ସେଇଟା ହିଁ ମୋର ଆଉ ଗୋଟେ ପ୍ରଶ୍ନ। ଲାଲ ଜର ଜର, ଲିକିରି ଝିକିରି। ଆଜ୍ଞା। ହେଲା, ଦୁଇଟା ଗୀତ। ଆର୍ ସେନେ ବ୍ୟାକଗ୍ରାଉଣ୍ଡରେ ଯେତେ ଗୀତ ବି ଅଛେ, ସେଟା ବି ଆପଣ ଜାଣିଥାନ୍, ମୋର୍ ମନର କଥାରେ ମୁଇଁ କହିଦଉଛେ। ଖାଲି ମାଲି ଯୋଗେଇଥିଲେ ଗୀତଟା ମୋରଟା ନାଇଁ ସେ, ମୋର୍ ଲେଖା ନାଇଁ ସେ। ଆଜ୍ଞା। କିନ୍ତୁ ଯେତେ ଗୀତ ଅଛେ, ସେନେ ମୋର୍ ଲେଖା ଅଛି। ଆଜ୍ଞା। ମାଲି ଯୋଗେଇଥିଲା, ଲାଲ ଜର ଜର ମୋରଟା ନାଇଁ ସେ। ଆଜ୍ଞା। କିନ୍ତୁ ଭିତରେ ଯେତେ ଗୀତ ବି ଅଛେ, ସେନେ ସବୁ ଯାକ ମୋର୍। ଆଜ୍ଞା। ସାର୍, ଆମେ ଆପଣଙ୍କ ଠାରୁ ସେ ଲିକିରି ଝିକିରି ଡାଲକୁରିଆ ଟିକେ ଶୁଣବା ଲାଗି ଚାହିଁବୁ। ତନ୍ନା ନା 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 ନା, ତନ୍ନା ନା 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 ନା, ତନ୍ନା ନା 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 ନା, ତନ୍ନା ନା ନା ନା। ତନ୍ନା ନା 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 ନା, ତନ୍ନା ନା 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 ନା, ତନ୍ନା ନା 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 ନା, ତନ୍ନା ନା ନା ନା। ତନ୍ନା ନା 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 ନା। ଲିକିରି ଝିକିରି ଡାଲକୁରିଆ ମନ କାଏ ପ୍ରଫୁଲ୍ଲ, କିଚରି ମିଚରି ବାବଲି ବାଲିଆ ମନ କାଏ ପ୍ରଫୁଲ୍ଲ, ଗୁଞ୍ଜରୁ ଗୁଞ୍ଜା ରେଇ ରଜା ପାନି ପରା ନିର୍ମଲ, ପିଞ୍ଜରି ପିଞ୍ଜା ମନକେ ବୁଝା ରସିକିଆ ନିର୍ମଲ। ତୁଇ ସକାଲୁ ଉଠବୁ ଝଟ କରି, ଲୁଣ ସରକା ମାରବୁ ଫଟ କରି, କତ ବାସନ ମାଜବୁ ସଟ କରି, କତ ଗାଦି ଗୁଟେ ଯିବୁ ସୁଟ କରି, ରାନ୍ଧ ରାନ୍ଧବୁ ନଈରେ କଣ୍ଟ କରି, ବୁଡ଼ା ବାଡ଼ବୁ ସୁନାରି ଅଣ୍ଟ ପାରି, ନାଇଁ ବସବୁ କେନେ ଲଟ କରି, ନାଇଁ କହିବୁ କାହାକେ ରଟ କରି। ଲିକିରି ଝିକିରି ଡାଲକୁରିଆ ମନ କାଏ ପ୍ରଫୁଲ୍ଲ, କିଚରି ମିଚରି ବାବଲି ବାଲିଆ ମନ କାଏ ପ୍ରଫୁଲ୍ଲ, ଗୁଞ୍ଜରୁ ଗୁଞ୍ଜା ରାଇଜ ରଜା ପାନି ପରା ନିର୍ମଲ, ପିଞ୍ଜରି ପିଞ୍ଜା ମନକେ ବୁଝା ରସିକିଆ ନିର୍ମଲ। ଇ ଗୀତଟା ବି ମୁଇଁ ଆଗରୁ ରେକର୍ଡିଂ କରିଥିଲି ନା। ଆଜ୍ଞା। ହେଲା, ସେଟା ତାମାନେ ହଠାତ୍ କାଣା ବୋଧେ ମହାପ୍ରଭୁର ଇଚ୍ଛା ତ ସେ ଆଦିମ ବିଚାରରେ ତାମାନେ ରହବାର ଥିଲା ବୋଲିକରି। ଆଜ୍ଞା। ସେ ଗୀତଟା ଆଉ ଯେନ୍ ଆମେ ରେକର୍ଡିଂ କରିଥିଲୁ, ସେ ରେକର୍ଡିଂଟା ଉଡ଼ିଶା ଗଲା କି କାଣା ହେଲା, ଆଉ ନାଇଁ ମିଲଲା ନା। ଓହୋ। ପଛେ କାଣା ହେଇଛେ, ଆଜ୍ଞା। ଯେତେବେଳେ ସବ୍ୟସାଚୀ ଆଜ୍ଞା ଟିଟଲାଗଡ଼ ଆସଲେ, ଆମର ସବୁ ଆର୍ଟିଷ୍ଟ ସିଲେକ୍ସନ ହେବାର ଥିଲା, ହେତ୍କି ବେଲକେ ଗୋପାଳ ପ୍ରଧାନ, ଯେନ୍ ବଲାଙ୍ଗୀରର ସେ ଦାଦା, ହଁ, ଆଜ୍ଞା। ତାଙ୍କର ଆଶୀର୍ବାଦଟା ମୋର୍ ଉପରେ ଅଛେ। ଆଜ୍ଞା। ସେ ମତେ କଲ୍ କଲେ, "ସର୍ବେଶ୍ୱର ଦାଦା ଆଇସନ୍, ତୁଇ ଟିକେ ଆ।" ଆଜ୍ଞା। ପଙ୍କଜ ଦା ବି ତାମାନେ ମତେ ଫୋନ୍ କଲେ ଯେ ତୁଇ ଟିକେ ଆ। ଆଉ ଗଲା ପରେ ମୁଇଁ ଗଲି, ଗଲା ପରେ ସେନେ ଲାଲ ଜର ଜର ଗୀତଟା ମୁଇଁ ଗାଇବାର୍ ଲାଗି ଗଲି। ଆଜ୍ଞା। ଲାଲ ଜର ଜର ଗୀତ ଗାଇଲି, କମ୍ପୋଜିସନ୍ ହେଇଥିଲା। ଆରୁ ସେଟା ଗାଇ ସାରଲା ପରେ ପରେ ମକେ ପଙ୍କଜ ଦା କହିଲେ, "ଆଉ ତୁଇ ସେ ତୋର୍ ଗୀତ ଟିକେ ସୁନେଇ ଦେ।" ଆଜ୍ଞା। ଗୀତ ଟିକେ ଶୁନେଇ ଦେବେ ଲାଗି ମୁଇଁ ସେ ଗୀତଟା ଶୁନେଇ ଦେଲି। ଆଜ୍ଞା। ଶୁନେଇ ଦେଇ ସାରଲା ପରେ ଆମର ସବ୍ୟସାଚୀ ଆଜ୍ଞାଙ୍କର ପୁଅ, ଆଜ୍ଞା, କୁମାର ବାବୁ, ଆଜ୍ଞା, ସେ ବି ତାମାନେ ଖୁସି ହେଇଗଲେ ଆଉ ଗୀତକେ ଆମେ ରଖମା ଆମର ଫିଲ୍ମରେ। ଆଜ୍ଞା। ଯେହେତୁ ଇ ଗୀତଟା ତାମାନେ ଆମର ଓଡ଼ିଶାର ସଂସ୍କୃତି, ସଂସ୍କାର, ସଂସ୍କୃତି ଭିତରେ ବାନ୍ଧି କରି ଅଛେ। ଆଜ୍ଞା। ଇ ଗୀତକେ ଯଦି ଆମେ ରଖମା ବେଲେ ନିହାତି ଭାବରେ ସେ ଗୀତର ମର୍ଯ୍ୟାଦା ବି ରହବା, ଆଉ ତାମାନେ ମାନଟା ବି ଆଉ ବଢ଼ି ପାରବା। ଆଜ୍ଞା। ବୋଲିକେ ସେ ଗୀତକେ ବହୁତ ଧ୍ୟାନ ଦେଲେ ଆଉ ସେଟାକେ ରଖଲେ ସେନେ। ଆଜ୍ଞା। ଆଉ ସେ ଗୀତର ବାସ୍ତବିକ ମତେ ବହୁତ ତାମାନେ ପରିଚୟ ଆହୁରି ତାମାନେ ଦ୍ୱିଗୁଣିତ କରିଦେଲା। ଆଜ୍ଞା। ସାର୍, ଆପଣଙ୍କର ବହୁତ ଯାକ ଗୀତ ଅଛି। ସେ ଗୀତରେ ଆମେ ଦେଖସୁଁ ଯେ ସେଟା ଗାଉଁଲିଆ ଜିନିଷକେ ଝଲକି ଯାଏସି। ମାଛ ଏବେ ଯେନ୍ତି ଆପଣ ଗାଇଲେ, ଲିକିରି ଝିକିରି, ସେଟା ଆକ୍ଚୁଆଲି ସହରର ମାନେ ଗୀତ ନାଇଁ, ସେଟା ଗାଁର ଗୀତ ହିଁ। ସାର୍, ଆପଣ କହିଲେ କି ତୁଇ ସକାଳୁ ଶୀଘ୍ର ଉଠବୁ, ଆଉ ମୋର ମା କେ ଚା ଟିକେ ଦେବୁ, କବାଟ ଫିଟେଇବୁ, ଆଉ କାହାକେ ଗୁରୁଜନ ମାନକେ ତୁଇ ବଡ ପାଟିରେ ନାଇଁ କହେବୁ। ସାର୍, ଏଇ ଯେନ୍ ଲେଖାଟା ଆପଣ ଲେଖଲା ବେଲେ ଏଟା କେନୁ ପ୍ରେରଣା ପାଇସନ୍ ସାର୍, କେନୁ ପ୍ରୋତ୍ସାହନ ହେସନ୍? ହେଟା ମହାପ୍ରଭୁର ଆଶୀର୍ବାଦ। ଆଜ୍ଞା ସାର୍। ଆଉ ଗୁଟେ କଥା ଦେଖନ୍, କୌଣସି ଯଦି ବି ବସ୍ତୁଟେ ଯଦି ଗତି କରୁଛେ, ଆଜ୍ଞା। ବିନା ଶକ୍ତିରେ ଗତି ନାଇଁ କରେ। ଆଜ୍ଞା। ତ ମୁଇଁ ବିଜ୍ଞାନ ହିସାବରେ କହେମି, ଆଜ୍ଞା। ଗୁଟେ ଜଡ଼ ବସ୍ତୁ ଆଜ୍ଞା। ବାହ୍ୟ ବଳ ପ୍ରୟୋଗ ନ ହେବା ପର୍ଯ୍ୟନ୍ତ ସେ ସ୍ଥିର ହେଇକରି ରହେବା। ରହିଥିବ, ଆଜ୍ଞା। ଆଉ ଯେତେବେଳେ ବାହ୍ୟ ବଳ ପ୍ରୟୋଗ ହେବା, ହେତ୍କି ବେଲେ ସେ ଗତିଶୀଳ ହେଇଯାଏସି। ଆଜ୍ଞା। ତ ହେ ଭଳିଆ ଆଜ୍ଞା। କଥାଟେ। ସାର୍। ଏଟା ମହାପ୍ରଭୁର ଆଶୀର୍ବାଦ। ଆଜ୍ଞା। ଯେତେ ବି ଗୀତ ମୁଇଁ ଲେଖିଛେଁ କି ଯେତେ ବି ଲେଖାଟା ଏତେ ଦୂର ପତେ ଯାଇଛେ, ଆଜ୍ଞା। ତାହାର ପ୍ରଥମ କଥା କହେମି ତ ମହାପ୍ରଭୁ। ଆଜ୍ଞା, ମହାପ୍ରଭୁଙ୍କର ଆଶୀର୍ବାଦ ଅଛି। ସାର୍, ଲାଲ ଜର ଜର ଟିକେ ଆମେ ଶୁଣମୁ ସାର୍। ତା ନା ନା, ତା ନା ନା, ତା ନା ନା ନା, ତା ନା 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 ନା। ଆରେ ଲାଲ ଜର ଜର ଅଲତା ଗାର ମନକେ ନାସି ଟାନି, ପଦମ ଫୁଲିଆ ମୁକେ ନନି ଝଲକା ଖିରି ପିନି। ଲାଲ ଜର ଜର ଅଲତା ଗାର ମନକେ ନାସି ଟାନି, ପଦମ ଫୁଲିଆ ମୁକେ ନନି ଝଲକା ଖିରି ପିନି। ନନିର ଚିକନା ଗାଲକେ, ନନିର ଚିକନା ଗାଲକେ, ମନ କେରଛେ, ମନ କେରଛେ ଯାତ୍ରା ଦେଖାକେ, ମନ କେରଛେ, ମନ କେରଛେ ଯାତ୍ରା ଦେଖାକେ। ଆରେ ଚିକନା ଗାଲ ଯାତ୍ରା ଦେଖାକେ, ଆପଣ ମ୍ୟାଡମ କେ ଯାତ୍ରା ଦେଖି ନେସନ୍ କି ନାଇଁ ସାର୍? ଦେଖ, ମୁଇଁ ତ ହେନ୍ତା ଯାତ୍ରା ଫାତ୍ରା, ଯାନି ଯାତ୍ରାର ବହୁତ ପ୍ରିୟ ଲୋକଟେ। ଆଜ୍ଞା। ଆମେ ଯାଇସୁଁ, ଆମେ ବୁଲି ବୁଲା କରି ଆଇସୁଁ। ଆଜ୍ଞା। ମ୍ୟାଡମ କେ ବି ଆପଣ ଲେଖି ନେସନ୍ ଯାତ୍ରା, ଯେନ୍ତା ଗୀତରେ ଅଛେ ଯେ ସେ ଝିଅଟା ମନ କରୁଛେ ଯାତ୍ରା ଦେଖି ଯିବାର ଲାଗି, ଯେତେବେଳେ ଆପଣଙ୍କର ମ୍ୟାଡମ ମନ କରୁଛେ। ଆଜ୍ଞା। ଯଦି ଗୁଟେ ଭୁଆସେନ ହଉ କି ପିଲା ଛୁଆ ବି ହଉ, ଆଜ୍ଞା। ଯଦି ଆମେ ପରିବାର ଭିତରେ ଥିଲା, ଘର ଭିତରେ ଚାରି କାନ୍ଥରେ ଥିଲା ଭିତରେ ମାଇଣ୍ଡ ପୁରା କନଜ୍ୟୁମ ହେଇକରିଥିସି। ଆଜ୍ଞା। ଯେତେବେଳେ ବାହାରକେ ଟିକେ ଗଲେ, ଖୁଲା ପବନ ଖାଇଲେ, ଲୋକ ମନକେ ଦେଖିଲେ, ଆଜ୍ଞା। ପାଞ୍ଚ ଲୋକର ସାଙ୍ଗେ କଥା ହେଲେ ମନ ଫୁର୍ତ୍ତି ହେଇଯାଏସି। ଆଜ୍ଞା। ତ ଇଟା ତ କାହିଁ ପୂର୍ବ ପୁରୁଷାନୁ ତାମାନେ ଲୋକ ଲେଖି ଦେଇଛନ୍ ଯେ, ବଜାତି ନାଚେନେ, ତାମାନେ ଆର୍ ପାଞ୍ଚ ଲୋକର ନେ ମିଶେନେ। ପାଞ୍ଚ ଲୋକର ନେ ମିଶିଲେ ଯାଇ, ବଜାତି ନାଚଲେ ଯାଇ ପାଞ୍ଚ ଲୋକର ସାଙ୍ଗେ ମିଶି ପାରବ। ଆଜ୍ଞା। ବା ତାମାନେ ସବୁ ଲୋକର ସାଙ୍ଗେ ମିଶବାକେ ଗଲେ ଆମକେ ଆମର୍ ସଂସ୍କୃତି ଭିତରେ ବାନ୍ଧି କରି ରହବାକେ ପଡବା। ପଡବା, ଆଜ୍ଞା। ସାର୍, ଆପଣ ଯେହେତୁ ଲୋକକଳା, ଲୋକ ସଂସ୍କୃତିକେ ବେଶୀ ମାନେ ଗୁରୁତ୍ୱ ଦଉଛନ୍। ଗୁରୁତ୍ୱ ଦଉଛନ୍। କାହିଁକି ନା କେନେ ନାଇଁ କେନେ ଲେଖବାକେ ମିଳୁଛେ, ଲୋପ ପାଇବାକେ ଯାଉଛି। ବର୍ତ୍ତମାନ ଗୁଟେ ଜିନିଷ ଦେଖନ୍, ଲୋକ କଳାକେ ଧରି କରି ଅଛେଁ ବୋଲିକରି ଏତ୍କି ଦୂର ପତେ କାମ କରି ପାରୁଛେଁ। ମୁଇଁ ଯଦି ସହରୀ ସଭ୍ୟତାର କଥା ଯଦି ଲେଖ୍ତି ବୋଇଲେ ଏତ୍କି ଦୂର ପତେ କାମ ନାଇଁ କରି ହେତା। ଆଜ୍ଞା। ମାନେ ଲୋକକଳା ହିଁ ଆପଣକେ ପରିଚୟ ଦେଇଛି। ଇଟା ତ ବେସିକ କନସେପ୍ଟ ଅଛେ ଇନ। ଆଜ୍ଞା। ଅଞ୍ଚଳରେ ଯେମିତି ଆପଣ ମାନେ ନାମୀ ଦାମୀ ସିଙ୍ଗର ମାନେ ଅଛନ୍, ଯେନ୍ତା ଆମେ କହେମା ହ୍ୟୁମାନ ସାଗର ଆଜ୍ଞା ହେଇଯାଉନ୍, ମଣ୍ଟୁ ଛୁରିଆ ଆଜ୍ଞା ହେଇଯାଉନ୍, ଉମାକାନ୍ତ ବାରି ଆଜ୍ଞା ହେଇଯାଉନ୍। ଆପଣ ସେମାନକେ କେନ୍ତାକେ ଦେଖସନ୍? କାରଣ ସେମାନେ ଲୋକ ସଂସ୍କୃତିକେ ଆମକେ ଲାଗେ ନାଇଁ କି ସେତ୍କି ପ୍ରୋତ୍ସାହନ ଦେସନ୍ ପରା। ନାଇଁ, ନାଇଁ, ସେମାନେ ବି ତାକର ଜାଗାରେ ଠିକ୍ ନ ଅଛନ୍। ଆଜ୍ଞା। ଆଉ ମୁଇଁ ବି ସେମାନକେ ବହୁତ ଭଲ ପାଏସି। ଆଜ୍ଞା। ହେଲା। ହ୍ୟୁମାନ ସାଗର, ମଣ୍ଟୁ ଛୁରିଆ, ଉମାକାନ୍ତ ବାରିକ, ଇ ତିନିଟା ସିଙ୍ଗର ଭିତରୁ ଆପଣଙ୍କର ସବୁଠାରୁ ପ୍ରିୟ ସିଙ୍ଗର କିଏ? ନାଇଁ, ନାଇଁ, ମୁଇଁ ତିନିଟା ଲୋକ ଭଲ ପାଏସି। ଉମାକାନ୍ତର ତାଙ୍କର ଯେତେ ଗୀତ ବି ଆଜ୍ଞା। ପୁରା ଛୁଇଁ ଯାଏସି ହାର୍ଟ କେ। ମୁଇଁ ତ ହେତ୍କି ବେଲକେ ଫିଲ୍ ମାଇ ଲଭ୍ ମାନେ ଯେନ୍ଟା ଗାଉଥିଲି ହେତ୍କି ବେଲକେ। ଷ୍ଟେଜ୍ ମାନକେ ବି ଗାଇ ଦିଅନ୍ ମଝି ମଝି। ଆଜ୍ଞା। ବୁଝିପାରିଲେ କି ନାଇଁ? ହଳଧର ନାଗ ଆଜ୍ଞା କଳା ସଂସ୍କୃତିକେ ନେଇକରି ପଦ୍ମଶ୍ରୀ ଆୱାର୍ଡ ପାଇଛନ୍। ତ ସାର୍, ତାଙ୍କେ ନେଇକିନା ଆପଣ କାଣା କହିବେ? ସେ ତ ଆମର ତମେ ଜାତିର ଗୌରବ। ଆଜ୍ଞା। ମାଟିର ଗୌରବ। ଆଜ୍ଞା। ଆଉ ତାମାନେ ଓଡ଼ିଶାର, ପଶ୍ଚିମ ଓଡ଼ିଶାର ଗୁଟେ ମଉଡ଼ମଣି। ମଉଡ଼ମଣି, ଆଜ୍ଞା। ଭାଷା ସାହିତ୍ୟକେ ଏତେ ବଳିଷ୍ଠ କରିଛନ୍। ଆଜ୍ଞା। ଆଉ ଏତେ ଦୂର ପତେ ନେଇଛନ୍। ଆଜ୍ଞା। ତେଣୁକରି ତାଙ୍କର ତାମାନେ ପାଦେ କୋଟି କୋଟି ଜୁହାର ତାମାନେ। ଆଜ୍ଞା। ଏଇ ପ୍ରଶ୍ନ ଏଥିର୍ ଲାଗି ମୁଇଁ କଲି ସାର୍ ଆପଣକେ, କଳାହାଣ୍ଡିରୁ ଦେଖସୁଁ ଯେ ଗୁଟେ ହଳଧର ନାଗ ପରା ଆପଣ ପରା ଲାଗସନ୍। କାଏଁ ଲାଗି ଆପଣ ବି ସେ ହଳଧର ନାଗ ଆଜ୍ଞା ଯେନ୍ତା ଆମର ଯେନ୍ କଳା ସଂସ୍କୃତିକେ ତାଙ୍କର ସାହିତ୍ୟ ମାଧ୍ୟମରେ ଲୋକଲୋଚନକେ ଆଣୁଛନ୍, ଆପଣ ବି ସଙ୍ଗୀତ ମାଧ୍ୟମରେ ଲୋକଲୋଚନକେ ଆଣୁଛନ୍। ଆଜ୍ଞା। ତ ଏଇ ଜିନିଷଟା ଗୋଟେ ଜିନିଷ ଯେତେବେଳେ ଆମେ ଦେଖୁଛୁ, ଏଇ କଳା ସଂସ୍କୃତି, ଏଇ ଆମର ଏଇ ପରମ୍ପରା ଐତିହ୍ୟକେ ନେଇକିରି ଆପଣ ଲଣ୍ଡନ, ସୁଦୂର ଲଣ୍ଡନ ଯାଇକିନା ବି ପ୍ରୋଗ୍ରାମ କରୁଛନ୍, ସେ ଜର୍ଣ୍ଣି ଯାକ କେନ୍ତା ଥିସି ସାର୍? ଦେଖନ୍, ମୁଇଁ ଆଗରୁ ବି କହିଛେ ଆପଣକେ ଯେ ଯଦି ଯେନ୍ ବରା ହେଇଗଲା, ଆଜ୍ଞା। ବଏଲେ ପାଗଳାମି ହେଲା ବଏଲେ ହିଁ ସେନ ତାମାନେ ସୁଆଦଟା ଚାଖି ପାରବା। ଆଜ୍ଞା। ଆଉ ଯଦି ପାଗଳାମି ଯଦି ନାଇଁ ନେ, ବଏଲେ ଯେକୌଣସି ଜିନିଷ୍ ନେ, ଯେକୌଣସି କାର୍ଯ୍ୟରେ ଯଦି ଆପଣ ଦେଖିବେ, ବଏଲେ ସେନେ ସେତ୍କି ସକ୍ସେସ୍ ନାଇଁ ପାନ୍। ଆଜ୍ଞା। ସଫଳତା ପାଇବାକେ ହେଲେ ପାଗଳାମି କରବାକେ ପଡ଼ବା। ଆଜ୍ଞା। ଆର୍ ମୋର୍ ସେ ପାଗଳାମି ଗୀତ ପ୍ରତି ମୁଇଁ କହିଲି ପରେ, ଘରେ ଭାସି ଗଲେ ବି ନାଇଁ କେଁ, ମୁଇଁ ଯଦି କାଣା କରୁଛେଁ, ମୁଇଁ ଯଦି ନାଚୁଛେଁ କି ଗଉଛେଁ କି କାଣା କରୁଛେଁ ବେଲେ ନାଇଁ କେଁ, ମୋର୍ କାମ୍ ମୁଇଁ କରୁଥିସି। ଆଜ୍ଞା। ମୋର୍ କନସେନଟ୍ରେଟ ମୁଇଁ ବ୍ରେକ୍ ନାଇଁ କରେ। ନା ଗୀତ ଲେଖୁଥିମି, ଗୀତ ଲେଖୁଥିମି, ଗଉଥିମି ବେଲେ ଗଉଥିମି, କାଣା ଗୋଟେ ବଜଉଥିମି, ବଜଉଥିମି, ଇ ସବୁ ଜିନିଷ୍ ମୋର୍ ଚାଲିଥିସି। ଆଜ୍ଞା। ଇ ପାଗଲାମିଟା ମୋର୍ ଏବର୍ ନାଇଁ, ସେଇଟା ମୋର୍ ଛୁଆ ଦିନରଟା। ଆଜ୍ଞା। ଆଉ ଗୋଟେ ସେଥିର୍ଲାଗି ବୋଲିକରି ଦେଖୁନ୍, ମୁଇଁ ଆଜି ଲଣ୍ଡନ ଗଲି। ଆଜ୍ଞା। ରୁଷିଆ ଏବେ ଯାଇକରି ଫିରଲି। ଆଜ୍ଞା, ହଁ, ରିସେଣ୍ଟଲି। ହେଲା। ଆଜ୍ଞା। ତାର ପୂର୍ବରୁ ଦୁବାଇ ଯାଇଛେଁ। ଆଜ୍ଞା। ଗୋଟେ ଗାଁ ମାଟିର୍ ପିଲାଟେ ଏତେ ଦୂର ପତେ ଯାଇକରି ଆସବାରଟା ଆଜ୍ଞା। ଏତେ ସହଜ କଥା ନାଇଁ ସେ। ଆଜ୍ଞା। ସାର୍, ଯେତେବେଳେ ଆପଣ ଦୁବାଇ ଯାଏସନ୍, ଲଣ୍ଡନ ଯାଏସନ୍, ରୁଷିଆ ଯାଏସନ୍, ଆପଣ କେନ୍ କେନ୍ ଗୀତ ସବୁ ସେ ଜାଗାରେ ଗାଏସନ୍ ସାର୍? ସେନେ ଆମକେ ଅଲଗା ଗୀତ ତ ଗାଇବାର ଲାଗି ନାଇଁ ପଡ଼େ। ଆଜ୍ଞା। ଆମେ ଆମର୍ ମାଟିର୍ ଗୀତ। ଆଜ୍ଞା। ଆମର ତାମାନେ, ମୁଇଁ ଏବେ ଯେନ୍ ରୁଷିଆ ଯାଇଥିଲି, ଆମେ ଯାଇକରି ରସରକେଲି ମାଇଲା ଯା ଯେତେ ଗୀତ ଥିଲା ନାଇଁ କେଁ, ହେନେ ସେତ୍କି ଗଉଥାନ୍, ସେନର୍ ଲୋକମାନେ ବି ହେତ୍କି ଆପ୍ୟାୟତ କରୁଥାନ୍, ହେତ୍କି ନାଚୁଥାନ୍। ୟୁଟ୍ୟୁବରେ ପୁରା ଘୁରି ବୁଲୁଥିଲା ସବୁ ଜାଗା। ଆଜ୍ଞା। ଆପଣମାନେ ସବୁ ଜାଗା ଦେଖିଥିବେ। ସାର୍, ଆଜ୍ଞା, ଲାଇଭ୍ ଦେଖୁଥିଲୁ। ଲାଇଭ୍ ଦେଖୁଥିଲେ। ଆଜ୍ଞା। ସାର୍, ଯେହେତୁ ସେମାନେ ତ ମାଟିର୍ ବାସ୍ନାକେ ଯଦି ଯେନ୍ ବି ଫିକି ଦେବେ ନାଇଁ କାଁ, ଆଜ୍ଞା। ସେଟା ନିଶ୍ଚିତ ଭାବରେ ମହକା ହେଇଯିବା। ଆଜ୍ଞା। ମହକି ଯିବା ପୁରା। ଆଜ୍ଞା। ତ ସେଥିର୍ ଲାଗି ଆମେ କମ୍ପୋଜିସନଟା ଅଲଗା, ଆର୍ ମାଟିର୍ ଗୀତ୍ ଯେନ୍ଟା ନାଇଁ କେଁ, ଆଜ୍ଞା। ସ୍ୱତଃ ଯେନ୍ ଗୀତ୍କେ ଆମେ ଲୋକଗୀତ୍ ବୋଲିକରି କହେସୁଁ, ଯେନ୍ଟା ସ୍ୱତଃ ବାହାରିସି, ଆଜ୍ଞା। ଆର୍ ସେ ଗୀତ୍ ଏବେ ବଜା ସାରିଲେ ଜାଇ ଫୁଲ, ରସରକେଲି, ବିଭିନ୍ନ ପ୍ରକାର କଥାକେ ଦେଖିକରି ମିଶେଇ ଦେଇକରି ଗାଇ ଦିଆହେସି। ଆଜ୍ଞା। ଗୀତ୍ ଜୁରାଜୁରି କରାଯାଏସି। ଆଜ୍ଞା। ସେ ଗୀତ୍ର ଭାବଟା ଅଲଗା ରହେବା, ଆର୍ କମ୍ପୋଜିସନ ଗୀତ୍ର ଭାବଟା ଅଲଗା ଅଲଗା ରହେବା। 100%। ଆଜ୍ଞା। ଆରେ ସର୍ବେଶ୍ୱର ଭୋଇ ଆଜ୍ଞା, ଏତେ ପ୍ରତିଷ୍ଠିତ, କାଁ ହେଲା ଯେ ଫିଲ୍ମ ଗୀତ ନାଇଁ ଗାଉଛନ୍? ଦେଖ, ମୁଇଁ ଗୁଟେ ଦୁଇଟା ହେନ୍ତା ଫିଲ୍ମ ଗୀତ ଗାଇଛେଁ। ଆଜ୍ଞା। ଯେନ୍ଟା ସିଂହାସନ ବୋଲିକରି ତାମାନେ ଅଭିଜିତ ମଜୁମଦାର ଦାଦାଙ୍କର ତାମାନେ କମ୍ପୋଜିସନ, ହଁ, ଆଜ୍ଞା। କମ୍ପୋଜିସନରେ ଗାଇଛେଁ। ଆଉ ଆମର ପଶ୍ଚିମାଞ୍ଚଳରେ ଯେତେ ଫିଲ୍ମ ଗୀତ ମାନେ ହଉଛେ, ଏବେ ଯେନ୍ ଯେନ୍ଟା ହେଇଛେ, ଏବେ ତିନିଟା କି ଚାରିଟା ଖଣ୍ଡେ ଅଛେ, ଏଇ ବର୍ଷ ମୁଇଁ ଗାଇଛେଁ। ଆଜ୍ଞା। ସାର୍, ଆପଣଙ୍କର ଅପକମିଂ ଗୀତ ମାନେ କାଣା କାଣା ଅଛେ? ସମସ୍ତେ ପୁରା ଟାକିକିନା ଅଛୁ, ଜାନବାର ଲାଗି ଚାହେଁ। 5 ବର୍ଷ ଖଣ୍ଡେ ହେଲା, 4-5 ବର୍ଷ ଖଣ୍ଡେ ହେଲା ନେ, ଏନ୍ତା ବୋବାଲ ଛୁଟଲା ଭଳିଆ ଗୀତ ମୁଇଁ ନାଇଁ ଗାଏବାର୍ ତା। ଆଜ୍ଞା। କିନ୍ତୁ ଏବେ ଗାଇଛେଁ ଏଇ ବର୍ଷ। ବୋଇଲେ ଆମକେ ଲାଗୁଛେ ଯେ ହଁ, ସେ ପଖନ ଉପରେ ଝରଣା ପାନି ହଁ, ବ୍ଲାଷ୍ଟ କରବା। ଆଜ୍ଞା। ସେ ଗୀତ। ଆଜ୍ଞା। ଯେନ୍ଟା ପୁନି ଭଙ୍ଗା ଦ୍ୱିତୀୟା ଦିନେ ମୋର୍ ସୁନ୍ଦରୀର୍ ବିହାରେ, ମୋର୍ ସୁନ୍ଦରୀର୍ ବିହାରେ, ମୋର୍ ସୁନ୍ଦରୀର୍ ବିହା। ଲୁଟ୍ ଲୁଟା କରି ମନ୍ ପିଛେ ମୁଇଁ ସେ ନଚନିଆ ରେ, ମୁଇଁ ସେ ନଚନିଆ ରେ, ମୁଇଁ ସେ ନଚନିଆ। ପୁନି ଭଙ୍ଗା ଦ୍ୱିତୀୟା ଦିନେ ମୋର୍ ସୁନ୍ଦରୀର୍ ବିହାରେ, ମୋର୍ ସୁନ୍ଦରୀର୍ ବିହାରେ, ମୋର୍ ସୁନ୍ଦରୀର୍ ବିହା। ମନ୍ ପି କରି ନାତେ ନାଚମି ମୁଇଁ ସେ ନଚନିଆ ରେ, ମୁଇଁ ସେ ନଚନିଆ ରେ, ମୁଇଁ ସେ ନଚନିଆ। ଆରେ ଖାଇଲା ଏତ୍କି ଖାଇଲି ମୁଇଁ, ଖାଇଲି ରକ୍ତ ଭାତ୍, ଚାକିରି କରା ମୁନଷ ପାଇଲୁ ଛାଡ଼ିଦେଲୁ ମୋର୍ ହାତ୍। ଏ ଖାଇଲା ବେତ୍କି ଖାଇଲି ମୁଇଁ, ଖାଇଲି ରକ୍ତ ଭାତ୍, ଚାକିରି କରା ମୁନଷ ପାଇଲୁ ଛାଡ଼ିଦେଲୁ ମୋର୍ ହାତ୍। ଇ ଯେନ୍ ଗୀତଟା, ଆଜ୍ଞା। ଇ ଗୀତଟା, ଇ ରସ ଗୀତଟା ବେଷ୍ଟ ତା ମାନେ ପ୍ରଶଂସିତ ହେବା, ଆଜ୍ଞା। ଭଲ୍ ସମ୍ମାନ ପାଏବା, ଆର୍ ଗୀତର ଲେଖାଟା ବି ହେନ୍ତା ଉଚ୍ଚ କୋଟିର ଅଛେ। ଆଜ୍ଞା। ସାର୍। ସେନେ ଅଛେ, ଏ ରେଙ୍ଗାଲ ପତ୍ର ଖଲି ଦନା ଏ ରସ, ଆରେ ଦାଁତ ଅଛେ ମୋର୍ ନାଇଁ ନେଚନା ଏ ରସ। ଏନ୍ତା ବଢିଆ ଲେଖାଟା ହେଇଛେ। ଆଉ ସେଟା ଦୁଇଟା ହୃଦୟର ବିଚ୍ଛେଦର କଥାକେ ଲେଖା ହେଇଛେ। ଆଜ୍ଞା। ଆଉ ସ୍ପେସିଆଲି ଇନେ ଯେନ୍ ୟଙ୍ଗ ପିଲାମାନେ ଏବେ ଯେନ୍ ନାଇଁ ଅଛନ୍ କେଁ, ଆଜ୍ଞା। ସେମାନେ ଯଦି ହୃଦୟଙ୍ଗମ କରବେ, ଏବେ ରିଲରେ ଯେନ୍ ପିଲାମାନେ ଖେଲୁଛନ୍, ଆଜ୍ଞା। ସେ ପିଲାମାନେ ଯଦି ହୃଦୟଙ୍ଗମ କରବେ, ବେଲେ ନିହାତି ଭାବରେ ଇ ଗୀତଟା ସବୁ ଲୋକକେ ତାମାନେ ଆଉ ସବୁ ଲୋକର ମୁହେଁ ଏଇ ଗୀତଟା ବସବା। ହଁ, ନିହାତି ଭାବରେ। ଗୀତ କମ୍ପୋଜିସନ ବି ହେନ୍ତା ବଢ଼ିଆ ହେଇଛେ। ଆଜ୍ଞା। ସାର୍, ଏ ଗୀତଟା ଅଲରେଡି ରେକର୍ଡିଂ ଫେକର୍ଡିଂ ସରିଗଲାନ? ସରିଗଲାନ, ସୁଟିଂ ବି ସରିଗଲାନ। ଏଟା କେବେ ଆଡେ ଆସବା ବୋଲି କିଛି ଚିନ୍ତା? ଅକ୍ଟୋବର ମାସେ ଦୀପାବଲି ପୂର୍ବରୁ ଏଇ ଗୀତଟା ମୁଇଁ ଛାଡ଼ବାର ଲାଗି ପ୍ରସ୍ତୁତ ଅଛେ। ଆମେ ସମସ୍ତେ ଟାକିକି ହଁ, ପୁରା ଟାକିକରି। ଆର୍ ପ୍ରଚାର ପ୍ରସାର ବି ହେନ୍ତା ହେବାର କଥା। ଆଜ୍ଞା। ମୁଇଁ ହେନ୍ତା ବି ଚେଷ୍ଟା କରିଛେ ଯେ ପ୍ରଚାର ପ୍ରସାର ହେନ୍ତା କରମୁ ବୋଲି। ଆଜ୍ଞା, ଆଜ୍ଞା, ନିହାତି। ଆଉ ଯେହେତୁ ଇ ଗୀତଟା ବହୁତ, ତାମାନେ, ବହୁତ ଦିନ ପରେ, ଆଜ୍ଞା, କଟକରେ ଯାଇକରି, ତାମାନେ, ବାବୁ ଦା, ତାମାନେ, ଏଇଟା ରିଦମ କରିଛନ୍। ଆଜ୍ଞା। କଟକର ପ୍ରତିଭା ଷ୍ଟୁଡିଓରେ ହେଇଛେ। ଆଜ୍ଞା। ବହୁତ ଲୋକର ସହଯୋଗ ସହାୟତା ହେଇଛେ। ଆମର ଯେତେବେଳେ ଭିଡିଓ ସୁଟିଂ ବି ହେଇଛେ, ଆମେ ରାତି ଯାକ ବର୍ଷା ହଉଥାଏ। ଆଜ୍ଞା। ହେଲା। ଆଜ୍ଞା। ବର୍ଷାକେ ନାଇଁ ମାନି କରି, ରାତିରେ ଲାଇଟ୍ ଯାଉଥାଏ, ଲାଇଟ୍‌କେ ନାଇଁ ମାନି କରି ଆମେ ପୁରା ସବୁ ଲୋକ ବ୍ୟସ୍ତ ଥିଲୁ, କେନ୍ତା କରି ବେଷ୍ଟ ପ୍ରଡକ୍ସନଟେ ହେଇପାରବା। ଆଜ୍ଞା। ଆଉ ବହୁତ ପରିଶ୍ରମ କରି କରି କରାଯାଇଛେ, ଆଉ ସେ ପରିଶ୍ରମଟା ନିହାତି ଭାବରେ ଭଲ ହେବା ବୋଲିକରି ମୋର ଆଶା ବିଶ୍ୱାସ ଅଛି। ନିହାତି ସାର୍, ଆପଣଙ୍କର ପରିଶ୍ରମ ଯେନ୍ଟା ଆର୍ ଗୁଟେ ଗୀତ ବି ତାମାନେ ବନେଇଛେଁ। ଆଜ୍ଞା। ଆରେ ଉଡୁଥିଲା ପ୍ରଜାପତି ଡେବ୍ରି ଗାଲେ ଗଲା ବସି, ଖିଲଖିଲେଇ ଦଉଛୁ ହସି। ଆରେ ଉଡୁଥିଲା ମନ ଭମରା ଡେବ୍ରି ଗାଲେ ଗଲା ବସି, ଖିଲଖିଲେଇ ଦଉଛୁ ହସି। କେଡ଼େ ଲାଜକୁରି ତୁଇ ତରେ ଧନ, ତୁଇ ତରେ ଧନ, ତୁଇ ତରେ ଧନ। କେଡ଼େ ଲାଜକୁରି ତୁଇ ତରେ ଧନ, ତୁଇ ତରେ ଧନ, ତୁଇ ତରେ ଧନ। ଆର୍ ଦେଲୁ କା ମଙ୍ଗନି ଘସି ରେ ବଉଲ କସି, 16 ବୟସୀ ତୋ ଠାନେ ଗଲି ରସି, ରସି, ରସି। ହାୟ ରେ ବଉଲ କସି, 16 ବୟସୀ ତୋ ଠାନେ ଗଲି ରସି, ରସି, ରସି। ଇ ଗୀତଟା ବି ବହୁତ ବଢ଼ିଆ ହେଇଛେ। ଇ ଗୀତ ରସ ଗୀତଟା ସରଲା ପରେ, ଆଜ୍ଞା, ମୁଇଁ ସେ ଗୀତକେ ସୁଟିଂ କରମି, ସୁଟିଂ କରି କରି ତାର ଆର ମାସ ନଭେମ୍ବର ଡିସେମ୍ବର ଭିତରେ ଇ ଗୀତ ସୁଟିଂ କରିକି ଛାଡ଼ମି। ଏଟା ଆପଣଙ୍କର ଆରୁ ସ୍ପେସିଆଲ ୟୁଟ୍ୟୁବ ଚ୍ୟାନେଲ ମୋରଟା, ଯେନ୍ଟା ସିଙ୍ଗର ସର୍ବେଶ୍ୱର ୟୁଟ୍ୟୁବ ଚ୍ୟାନେଲ ହିଁ ଆସବା। ହଁ। ସାର୍, ଆଉ ଗୋଟେ କଥା, ଯେହେତୁ ଆପଣ ଶିକ୍ଷକତା କରୁଛନ୍, ଶିକ୍ଷକତା ଆଉ କଳାକାରୀ ଜୀବନକେ କେନ୍ତା ମ୍ୟାନେଜ କରସନ୍ ଆଜ୍ଞା? ଦେଖନ୍, କଳାକାର ଆଉ ଶିକ୍ଷକତା। ଆଜ୍ଞା। ମୁଇଁ ଶନିବାର ରବିବାରକେ ନାଇଁ ଛାଡ଼େ। ଆଜ୍ଞା। ଶନିବାର ରବିବାର ମୋର୍ ଲାଗି ସ୍ପେସିଆଲ ଡେ, ଆଉ ମୁଇଁ ସେଟା କଳାକାରୀ ଥି ଲଗେଇ ଦେସି। ଆଉ ଯଦି ମନେକର କେନ୍ସି ଯଦି ପ୍ରୋଗ୍ରାମ ପତର ଥିବା ଅଲଗା ଡେରେ ବଏଲେ ସେ ଡିଷ୍ଟାନ୍ସକେ ଦେଖିକରି 4 ବଜାନୁ କେତେ ଦୂରରେ ମୁଇଁ ପହଞ୍ଚି ପାରବି, କେତେ ବେଳକେ ପହଞ୍ଚିବା, ସେ ମେଣ୍ଟେନ କରିକି ଗାଡ଼ିରେ ଲାଗିଥିସି, ସେ ହିସାବେ ଯାଏସି। ଆଉ ବହୁତ ସୁନ୍ଦର କରି ମେଣ୍ଟେନ କରିକରି ପଲେଇ ଆଏସି ମୁଇଁ। ତାମାନେ ରାତିରେ ପ୍ରୋଗ୍ରାମ କରବି, ଟିକେ ରେଷ୍ଟ ନି ଗଲେ ବି ମୁଇଁ ତାମାନେ ଦିନ ବେଲିଆ ମୁଇଁ ପଢ଼େଇ ପାରସି। ଆଜ୍ଞା। ସାର୍, ଯେହେତୁ ଆପଣ ସାଇନ୍ସ ଟିଚର, ପିଲାମାନେ ଯେତେବେଳେ କିଛି ପିଲା ଗୀତ ଗାଇବା ଲାଗି ଚେଷ୍ଟା କରସନ୍, ସେତେବେଳେ ଆପଣ ତାଙ୍କେ କିଛି ଶିକ୍ଷାଦାନ ଦେସନ୍ ଗୀତ ଗାଇବା? ହଁ, ଯଦି ପିଲାଟେ ଚାହୁଁଛେ ଯଦି ଗୀତ ଗାଇବାର୍ ଲାଗି ବଏଲେ ତାହାକେ ଏକ୍ସଟ୍ରା ତାମାନେ ଶିଖାବାକେ ପଡ଼ସି। ଆଜ୍ଞା। ଆମର୍ ଯେହେତୁ ଆଠଟା ପିରିୟଡ଼, ଆଜ୍ଞା। ଆଠଟା ପିରିୟଡ଼ ଭିତରେ ସବୁ ଲୋକ ତାମାନେ ବାନ୍ଧି କରି ଅଛନ୍। ଆଜ୍ଞା। କାହାର ଟାଇମ ତ କେନ୍, ତ ସେ ଟାଇମ ଭିତରେ ମୁଇଁ ଏକ୍ସଟ୍ରା ଟାଇମଟେ ବାହାର କରିକିରି ମୋର୍ ଟାଇମରେ ମୁଇଁ ସେ ପିଲାକେ ଯଦି ଶିଖବାର ଅଛେ ବଏଲେ ଶିଖାସି, ଆଉ ଯଦି କରବାର ଅଛେ ବଏଲେ ତା ସେ ବତେଇ ପାରସିଁ ତାହାକେ। ଆଜ୍ଞା। ସାର୍, ଆପଣଙ୍କର ସଙ୍ଗୀତ ଗୁରୁ କିଏ ଆଜ୍ଞା? ସଙ୍ଗୀତ ଗୁରୁ ମୋର୍, ମୁଇଁ ଆକ୍ଚୁଆଲି ଓଡ଼ିଶୀ ଗୀତ, ତାମାନେ ଓଡ଼ିଶୀ ଶାସ୍ତ୍ରୀୟ ସଙ୍ଗୀତ ମୁଇଁ ଶିଖୁଥିଲେ। ଆଜ୍ଞା। ସେଟା ହଉଛନ୍ ସନ୍ତୋଷ କୁମାର ଦାସ। ଆଜ୍ଞା। ଆଉ କରୁଣାକର ଦାସ। ଆଜ୍ଞା। ତ ତାଙ୍କର ନେ ମୁଇଁ ଶିଖୁଥିଲି। ପରେ ପରେ 2-3 ବର୍ଷ ଖଣ୍ଡେ ମୁଇଁ ଶିଖିଲା ପରେ ପରେ ଆଉ ଏକ୍ଜାମ ବି ନାଇଁ ଦିନେ, ଆଉ ନାଇଁ ଇଟା କରିପାରିଲି। କିନ୍ତୁ ମୁଇଁ ବେସିକ୍ କନସେପ୍ଟଟା ମୁଇଁ ଜାଣିଛେଁ। ଆଜ୍ଞା। ଶାସ୍ତ୍ରୀୟର। ଆଉ ଆମେ ଶୁଣବାକେ ପାଇଛୁ ସାର୍, ଆପଣଙ୍କର ବାପା ବି ଗାଁରେ ଯେତେବେଳେ ନାଚ ଗାନା ହେସି, କାଣା ମାନେ ଯେନ୍ ଆମର ନାଟ୍ୟ ମାନେ ହେସି, ସେତେବେଳେ ଦେଖ, ମୋର୍ ବାପା ମା ବଜା ସାଲେ ଗୀତ ମାନେ ବି ଗାଏସନ୍। ଆଜ୍ଞା। ହେଲା। ଆଜ୍ଞା। ତ ମୋର୍ ବୁଢ଼ୀ ବାଇ ବି ହେତ୍କି ବେଲେ, ମୋର୍ ବୁଢ଼ୀ ବାଇ ବହୁତ ଗୁଡ଼େ ଗୀତ ତାମାନେ ଲୋକଗୀତ ଜାନିଥିଲା। ଆଜ୍ଞା। ହଁ। ତ ଆମର୍ ଅଛେ ନା ସେ ଯେନ୍ କଳାକାରୀ ସ୍ରୋତଟା ଅଛି। ଆଜ୍ଞା। ବୋଲିକରି ଏତେ ଦୂର ପତେ ଆଇସି। ଆଜ୍ଞା। ସର୍ବେଶ୍ୱର ଭୋଇ ଆଜ୍ଞା, ତାଙ୍କର ପିଲା ଛୁଆକେ କଳାକାରୀ ଆଡ଼କେ ଆଣବାର୍ ଲାଗି ଚାହିଁବେ ନା ଅଲଗା କିଛି କରବାର୍ ଲାଗି? ଡକ୍ଟର କରବେ କି ଇଞ୍ଜିନିୟର କରବେ ବୋଲି ଭାବୁଛନ୍ କେଁ? ଆଜ୍ଞା। ନାଇଁ ହେଇପାରେ। କାଣା ମୋର୍ ପିଲା, ଆଜ୍ଞା, ଯଦି ବି କରବା ବେଲେ ଆଗ କଳାକାରୀ କରବା, ଆଜ୍ଞା। ତାପରେ ସେ ଡକ୍ଟର ହଉ କି ଇଞ୍ଜିନିୟର ହଉ କି ଯା'ଟା ହଉ, କିନ୍ତୁ ମୋର୍ ଯେନ୍ ଅସ୍ତିତ୍ୱଟେ ଅଛେ ସେଟା ବଞ୍ଚେଇକି ରଖବାକେ ପଡ଼ବା। ଆଜ୍ଞା। ବୁଝିପାରିଲେ କି ନାଇଁ? ଆଜ୍ଞା। ସର୍ବେଶ୍ୱରର ଦାୟଦ ବୋଲିକି ଲୋକ୍ ଜାନବାକେ ପଡ଼ବା। ଆଜ୍ଞା। ବୋଇଲେ କାଏଁ ଜାନବେ? ହଁ, କଳାଟେ ଥିବାର ଅଛି। ଆଜ୍ଞା। ତ ବର୍ତ୍ତମାନ ଯେହେତୁ ଆପଣଙ୍କର ପୁଅ ଅଛନ୍ ସାର୍, ସେ ବାବୁଟା ଆପଣଙ୍କୁ କାଣା ଲାଗ୍ସି? ମାନେ ଯେତେବେଳେ ଆପଣ ଗୀତ ଫିତ ଗାଏସନ୍, ସେତେବେଳେ ଧରିନିଅନ୍, ଗୋଟେ ଜାଗାରେ ବାଜାଟେ ଅଛି, ଆଉ ଗୋଟେ କଥା ନାଇଁ କହେଲା କଥା ମୁଇଁ କହି ଜାନିଥନ୍। ଆଜ୍ଞା। ମୋର୍ ପୁଅ ଯେତେବେଳେ ଜନ୍ମ ହେଲା, ତାମାନେ ମେ ମାସ 6 ତାରିଖ 2018ରେ। ଆଜ୍ଞା। ସେ ପ୍ରଥମ ଜନ୍ମ ହେଇ ସାରିଲା ପରେ ଯେତେବେଳେ ଆନିଦେଲେ ମ୍ୟାଡମ୍ ମାନେ, ଆଜ୍ଞା। ନର୍ସ ମାନେ ଆନିଦେଲା ପରେ ଯେତେବେଳେ ବେଡ୍‌ରେ ରହେଲା ବେଲକେ ମୁଇଁ ପ୍ରଥମ ତାକେ ଲିକ୍ରି ଝିକ୍ରି ଆର୍ ପଖାନ ଶୁନେଇଛେଁ ମୋବାଇଲରେ। ଆଜ୍ଞା, ଆଜ୍ଞା। ତାର ଆଉଟପୁଟ କାଣା ହେବା ଦେଖୁଁ। ଆଜ୍ଞା, ନିଶ୍ଚିତ ଭାବରେ କଳାକାରୀ ଦିନ ଆଜ୍ଞା। ସାର୍। ଏକ୍ସପେରିମେଣ୍ଟ ତ କରବେ ନାଇଁ କି? ଆଜ୍ଞା, ନାଇଁ? ନିହାତି, ନିହାତି ସାର୍। ତ ଇଟା ହଉଛେ ମନର କଥା, ନାଇଁ ଜାନଲା କଥା। ଜାନବାକେ ଆଜି ପାଏମା, ହଁ, ନାଇଁ ସାର୍? ସାର୍, ଆଉ ଗୋଟେ ଜିନିଷ, ବର୍ତ୍ତମାନ ଆପଣଙ୍କର ଫ୍ୟାମିଲିରେ ଯେହେତୁ ଆପଣ ପ୍ରୋଗ୍ରାମ ଯାକ କରୁଛନ୍, ତ ସମସ୍ତେ ସବୁବେଳେ ସପୋର୍ଟ କରସନ୍? ଆପଣ ରାତିରେ ଆସିଲେ, ମନେ କଥା ପ୍ରୋଗ୍ରାମ ସରିଗଲା, ରାତିରେ କବାଟ ବାଡ଼େଇଛନ୍, କିଏ ଖୋଲସନ୍? ଆମର ନେ ତ ମୋର୍ ମା, ମୋର୍ ସ୍ତ୍ରୀ, ଆଜ୍ଞା। ଆମେ ଦୁଇ ଜଣ ଅଛନ୍। ଆଜ୍ଞା। ମୋର୍ ପୁଅ, ମୋର୍ ବାପା। ଆଜ୍ଞା। ତ ମୋର୍ ସ୍ତ୍ରୀ ଏଖା ଯାଇକରି ସେ କବାଟ ଖୁଲସି। ଆଜ୍ଞା। ଖୁଲି ସାରିଲା ପରେ ତାପରେ ସେ ଗୁଟେ ଜିନିଷ୍ ଦେଖବେ, ତାମାନେ ଯଦି ସ୍ତ୍ରୀ ଯଦି ସପୋର୍ଟ ନାଇଁ କଲା, କୌଣସି ଜାଗାରେ ସକ୍ସେସ୍ ନାଇଁ ହୁଏ। ଆଜ୍ଞା। ଆର୍ ଯେନ୍ ସ୍ତ୍ରୀର ସମ୍ମାନ ଅଛେ, ମା'ର ସମ୍ମାନ ଅଛେ, ସେ ଘରଟା ସରଗ ହେଇଯାଏସି। ଆଜ୍ଞା। ଆଉ ଇଟା ମୁଇଁ ଭାବସି ମୋର୍ ଘରେ ଅଛେ ବୋଲିକରି। ଆଜ୍ଞା। ସାର୍, ଡକ୍ଟର ଜିତେନ୍ଦ୍ର ହରିପାଲ ଆଜ୍ଞାଙ୍କର ଗୀତ ରଙ୍ଗବତୀ ଟିକେ ଆପଣଙ୍କର କଣ୍ଠରୁ ଶୁଣବାର୍ ଲାଗି ଚାହିଁବୁ ସାର୍। ହେ ରଙ୍ଗବତୀ ରେ ରଙ୍ଗବତୀ, ଏ ହେ ରଙ୍ଗବତୀ ରେ ରଙ୍ଗବତୀ, ଏ ରଙ୍ଗବତୀ ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ରଙ୍ଗବତୀ ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ଲାଜେ ଲାଜେ ଗୋ ଲାଜେ ଲାଜେ, ଏ ହେ ଲାଜେ ଲାଜେ ଗୋ ଲାଜେ ଲାଜେ, ଏ ଲାଜେ ଲାଜେ ନଇଁ ଯାଏସି ମଥା ଗୋ, ନାଇଁ କର ନାଇଁ କର ଅଥା। ଏ ଲାଜେ ଲାଜେ ନଇଁ ଯାଉଛେ ମଥା ଗୋ, ନାଇଁ କର ନାଇଁ କର ଅଥା। ଆଜ୍ଞା, ବହୁତ ଷ୍ଟେଜରେ ବି ଗାଇସି ମୁଇଁ। ଆଜ୍ଞା। ହଁ। ସାର୍, କେବେ ଆପଣ ଜିତେନ୍ଦ୍ର ହରିପାଲ ଆଜ୍ଞା ସାଙ୍ଗରେ ସାକ୍ଷାତ କରିଛନ୍? କେବେ ନାଇଁ, କେତେ ଥର ବଲନ୍? ଆଜ୍ଞା, ହଁ, କେତେ ଥର ଖଣ୍ଡେ କରିଛନ୍ ଆଜ୍ଞା? ବହୁତ ଥର। ପହେଲା ବହୁତ, ମତେ ବହୁତ ସମ୍ମାନ ଦେସନ୍। ଆଜ୍ଞା। ଜିତେନ୍ଦ୍ର ହରିପାଲ ମକେ ଗୁଟେ କଥା କହିଥିଲେ। ଆଜ୍ଞା। ହେଲା, ସାର୍। ମତେ ଯେତେବେଳେ ଭେଟଲେ, ସେ ବୋଇଲେ, "ତୁଇ ଗୁଟେ ମାଇଲଷ୍ଟୋନ ହେଇଗଲୁ ରେ ବେଟା," ବୋଇଲେ। ଆଜ୍ଞା, କେତେ ଖୁସି ଥିଲେ ଆପଣ ଯେତେବେଳେ ଏଇ କଥା ଶୁଣିଲେ? ଦେଖନ୍, ଗୁଟେ ଏଡ଼େ ବଡ଼ ଲୋକ ଗୁଟେ ଯଦି କହୁଛେ, ଆଜ୍ଞା। ବୋଇଲେ ଖୁସିର ସୀମା ନାଇଁ ଥାଏ ସେନେ। ଆଜ୍ଞା। ଇନଫିନିଟି। ଆଜ୍ଞା। ଆଜ୍ଞା। ସାର୍ ଦେଖନ୍ତୁ, ଆପଣ ଯେହେତୁ ସାଇନ୍ସ ଟିଚର, ସାଇନ୍ସ ଆଉ କଳାକାରୀ ଭିତରେ କାଣା ସାମଞ୍ଜସ୍ୟତା ଅଛି ଆଜ୍ଞା? ଗୁଟେ ଜିନିଷ ଦେଖି ଜାନିଥନ୍, ଇଟା ଲୋକ୍ ଜାନବାର କଥା, ସେ ମନର କଥା ଭିତରେ ମୁଇଁ କହୁଛେ। ଆଜ୍ଞା। ଯାହାର ପାଖେ ମ୍ୟାଥମେଟିକ୍ସ ଥିସି, ଆଜ୍ଞା। ମ୍ୟୁଜିକ ଥିସି, ଆଜ୍ଞା। ଆର୍ ମେଡିଟେସନ ଥିସି। ଆଜ୍ଞା। ଯଦି ଇ ତିନଟା ଜିନିଷ, ତିନଟା ଏମ୍ ଯାହାର ପାଖେ ରହେଲା ନାଇଁ କେଁ, ଆଜ୍ଞା। ସକ୍ସେସଟା ଏତେ ଦୂର ପଦେ ପହଞ୍ଚି ଯିବା ନାଇଁ କେଁ, ଆଜ୍ଞା। ଅଲଗା ଲୋକ୍ ସେତ୍କି ଦୂର ପଦେ ପହଞ୍ଚି ନାଇଁ ପାରନ୍। ଆଜ୍ଞା। ବୋଇଲେ ଏଇ ଜିନିଷ ଆଉ ମୁଇଁ ସେଟା ଚେଷ୍ଟା କରସି। ଆଜ୍ଞା। ସ୍ପିରିଚୁଆଲ ତାମାନେ ଆକ୍ଟିଭିଟିଜଟା, ଆଜ୍ଞା। ଯାହାର ପାଖେ ଅଛେ, ଆଜ୍ଞା। ମ୍ୟୁଜିକ ଅଛେ, ଆଜ୍ଞା। ମ୍ୟାଥମେଟିକ୍ସ ଅଛେ, ଆଜ୍ଞା। ଆଉ ସେ ନିହାତି ଭାବରେ ତାର ଅଲଗା ପ୍ରକାର ହେବା। ଆଜ୍ଞା। ଆଉ ଗୋଟେ ପ୍ରଶ୍ନ ରହିବା ସାର୍, ଦେଖନ୍, ଯେତେବେଳେ ବିଭିନ୍ନ ପ୍ରକାର ଏବେ ନୂଆ ନୂଆ କରି ଯେନ୍ ମାନେ ହଠାତ୍ ସିଙ୍ଗର ହେଇଯାଉଛନ୍ କି ଯେହେତୁ ଇଣ୍ଟରନେଟ ଯୁଗ, ସେନ୍ସେସନ ପାଲଟି ଯାଉଛନ୍, ସାଙ୍ଗେ ସାଙ୍ଗେ ରାତାରାତି ଷ୍ଟାର ହେଇଯାଉଛନ୍। ଦେଖାଯାଉଛି ଯେ କିଛି ଦିନ ପରେ ସେମାନେ ସେଟାକେ ସଷ୍ଟେନେବଲ ନାଇଁ କରିପାରବା। ତ ସାର୍, ଜଣେ ଲୋକ ଦେଖନ୍, ଗୁଟେ ଜିନିଷ ମୁଇଁ କହୁଛେ, ଆମେ ଯେତେବେଳେ ଗୀତ ଗାଉଥିଲୁ, ମୋର୍ କଥା ମୁଇଁ କହୁଛେ। ଆଜ୍ଞା। ମୁଇଁ ଯେତେ ତାମାନେ ମୋର୍ ସିନିୟର ତାମାନେ ଆଇଦର ତାମାନେ ଶତ୍ରୁଘ୍ନ ଦା, ଆଜ୍ଞା। ଜିତେନ୍ଦ୍ର ହରିପାଲ, ଆଜ୍ଞା। କି ଶ୍ରୀରାମ ଲୁହାର, ଆଜ୍ଞା। କି ଏଟା ଯେତେ ବି ତାମାନେ ସିଙ୍ଗର ଥିଲେ, ମନୁ ସିଂହ, ଶାନ୍ତନୁ ଦା, ଉମାକାନ୍ତ, ଆଜ୍ଞା। ତ ଯେତେ ବି ଥିଲେ, ସବୁ ଲୋକ ମୁଁ ତାମାନେ ପଙ୍କଜ ଦା ମତେ ବି, ଆଜ୍ଞା। ସବୁ ଲୋକ ମୋର ସସମ୍ମାନ ସହିତ ତାମାନେ ଭଲ ପାଇବାର ଥିଲା। ଆଉ ସେମାନେ ବି ମତେ ତାମାନେ ହେତ୍କି ପରିମାଣରେ ଭଲ ପାଇବାର ଦଉଥିଲେ। ଆଜ୍ଞା। ହେଲା, କିନ୍ତୁ ମୁଇଁ ଦେଖୁଛେଁ ଯେ ଆଜିକାଲି କାଣା ହେଇଛେ, ସେମାନଙ୍କର ଦୋଷ ନାଇଁ ସେ। ଆଜ୍ଞା। ଏବେ ଯେନ୍ ୟୁଟ୍ୟୁବ ଆଉ ଇନଷ୍ଟାଗ୍ରାମ। ଇନଷ୍ଟାଗ୍ରାମ, ଇ ସବୁର ଦୋଷ ଅଛି। ଆଜ୍ଞା। ଆଘେ ଆମେ କାଣାକେ ଯାଉଥିଲୁ, ସିଟିଂ ବସୁଥିଲୁ, କରୁଥିଲୁ, 15ଟା ଲୋକ୍ ଗୁଟେ ଜାଗାରେ ଗ୍ୟାଦରିଂ ହଉଥିଲୁ। ଏବେ କାଣାକେ ସିଙ୍ଗଲ ଲୋକ୍ ଯାଇକରି ବି ପ୍ରୋଗ୍ରାମିଂ, VST, MPC କାମ କରିକି ଗାଇ ଦେଇକରି ପଲେଇ ଆଉଛେ। ଆଜ୍ଞା। ସେଟା ସେତ୍କି ବେଲକେ ପାଞ୍ଚଟା ଲୋକକେ ନାଇଁ ଧରଲେ ନାଇଁ କରିଦେ। ଏବେ ସିଙ୍ଗଲ ଲୋକ୍ ଯାଇକରି ବି ସେ କାମ କରି, ସେଥିର୍ଲାଗି ଏବେ ସେ ଯେନ୍ ସମ୍ପର୍କଟା ନାଇଁ କେଁ, ଏବେ ଆଉ ହେତେ ଷ୍ଟ୍ରଙ୍ଗ ନାଇଁ ହେଇପାରବାର୍। ଆଜ୍ଞା। ସାର୍, ଆଗେ ଯେହେତୁ ଆପଣ ମାନେ ସମସ୍ତେ କୋ କଳାକାର ମିଶିକିନା କାମ କରୁଥିଲେ, ଗୋଟେ ବନ୍ଧୁତ୍ୱ ଭାବ ଥିଲା। ବର୍ତ୍ତମାନ ଯେନ୍ତା କହିଲେ କି ଜଣେ ଲୋକ ଯାଇକିନା କରୁଛି, ଏ ଦିଟା ଭିତରେ ତଫାତ କାଣା ଅଛି ସାର୍? ନାଇଁ, ଗୁଟେ କଥା ଦେଖନ୍, ପାଞ୍ଚଟା ଆଙ୍ଗୁଲି ହେଲେ ଆଜ୍ଞା। ଆମେ ଗୁଟେ ଷ୍ଟ୍ରଙ୍ଗ କରିପାରମା, ଦୀର୍ଘ ଦିନ ହେଇପାରବା। ଆଜ୍ଞା। ହେଥିର୍ ଲାଗି ଆପଣ ଯେନ୍ କ୍ୱେଶ୍ଚନ୍ କରିଥିଲେ ଯେ ଆଜି ଆଘର୍ ଗୀତ୍ ମାନେ ଯେନ୍ତା ବହୁତ ଦିନ ପ୍ରତି ବି ବଞ୍ଚି ପାରୁଥିଲା, ହଁ, ଆଜ୍ଞା। ଏବର୍ ଗୀତ୍ ମାନେ କମ୍ ସମୟରେ ଦୀର୍ଘସ୍ଥାୟୀ ନାଇଁ ହେଇପାରବାର୍ କାରଣଟା ହଉଛେ, ପାଞ୍ଚ ଲୋକର୍ ପାଞ୍ଚଟା କଥା ହଉଥିଲା, ପାଞ୍ଚ ଲୋକର୍ ପାଞ୍ଚଟା ଚିନ୍ତାଧାରା ସେନେ ପ୍ରୟୋଗ ହଉଥିଲା, ପାଞ୍ଚ ଲୋକର୍ ପାଞ୍ଚଟା ସେନେ କଥାକେ ମିଶା ଯାଉଥିଲା, ସେ କେନ୍ କେନ୍ ଆଇଡିଆକେ ମିଶା ହଉଥିଲା। ଆଜ୍ଞା। ଆଉ ସେ ଗୀତ୍ ତିଆରି କରାଯାଉଥିଲା। ବର୍ତ୍ତମାନ ସେଟା ଆଉ ନାଇଁ ନା, ଗୁଟେ ଲୋକର୍ ଚିନ୍ତା ଚିନ୍ତନକେ ନେଇ କରି ଗୀତ ତିଆରି ହଉଛେ, ଯାହାକି ତାମାନେ ଦୀର୍ଘସ୍ଥାୟୀ ନାଇଁ ହେଇପାରବା। ଆଜ୍ଞା। ହଁ ସାର୍, ଆଉ ଗୋଟେ କଥା, ଆଦିମ ବିଚାର ଯେନ୍ କହିଲେ ଆପଣ, ତ ସେ ଆଦିମ ବିଚାରରେ ସାର୍ ଆମେ ବହୁତ ଲୋକ ମିଥ୍ ଅଛି ନା କାଣା କହିବେ ଆପଣ, ଯେ ଯେତେ ଜଣ ବି ସେନେ ଆର୍ଟିଷ୍ଟ ଥିଲେ, ସେ ଭିତରୁ 90% ଟିଚର ଥିଲେ ବୋଲି କହେସନ୍। ଟିଚର ନାଇଁ, ସବୁ ଯାକ ସର୍ଭିସ ଥିଲେ। ଆଜ୍ଞା। ହଁ। ଯେତେ ଯାକ ଆର୍ଟିଷ୍ଟ ଥିଲେ, ଆଜ୍ଞା। ହଁ, ପ୍ରାୟତଃ ସର୍ଭିସ। ଏବେ ଦେଖ, ଏନେ ଯେନ୍ ତାମାନେ ଆମର ବଡ଼ ପୁଅ ହେଇଛେ, ଆଦିମ ବିଚାର ବଡ଼ ପୁଅ। ଆଜ୍ଞା। ସେ ହଉଛେ ସୋନପୁର କଲେଜର ତାମାନେ ଓଡ଼ିଆ ଅଧ୍ୟାପକ। ଆଜ୍ଞା। ହେଲା। ହେନେ ଆଉ ଗୁଟେ ଆମର ସେ ଗଦାଧର ବାରିକ ଦା ଅଛନ୍। ଆଜ୍ଞା। ସିଏ ତ ତାମାନେ ଆମର ପଶୁ ଡିପାର୍ଟମେଣ୍ଟର ଏଇଟା, ଆଜ୍ଞା। ଭେଟନାରୀର। ଭେଟନାରୀର, ଆଜ୍ଞା। ଭେଟନାରୀ ଡିପାର୍ଟମେଣ୍ଟର ସେ ଅଛନ୍। ଆଜ୍ଞା। ତାପରେ ଆମର ଯେନ୍ ମ୍ୟାଡମ ଅଛନ୍, ସେ ତ ତାମାନେ ମ୍ୟୁନିସିପାଲିଟିରେ ସେ ତାଙ୍କର ସର୍ଭିସ ଥିଲା। ଆଜ୍ଞା। ମୁଇଁ ଥିଲି ହାଇସ୍କୁଲର। ଏନ୍ତା ବହୁତ ଗୁଡେ ତାମାନେ ଅଛନ୍। ତାର ମାନେ ସାର୍ ଗୋଟେ କଥା। ହଁ, ଲୋଚନୀ ନାନୀ, ସେ ବି ତାମାନେ ହାଇସ୍କୁଲରେ ଅଛନ୍। ଆଜ୍ଞା। ଏନେ ସବୁ ଜାଗା ଚାକିରିଆ ମାନେ ଥିଲେ, କିନ୍ତୁ ସେନେ ଲୁକ୍ ଲାଗୁଥିଲା ଯେ ଗୋଟେ ଗାଉଁଲି ତାମାନେ ଗୋଟେ ସମ୍ପ୍ରଦାୟର ଲୋକମାନେ ଗୋଟେ କରିଛି। ସାର୍, ଆପଣ ଅଲଗା ଯେକୌଣସି ସିଙ୍ଗର ବି ହଉ କିମ୍ବା ଆପଣଙ୍କର ଗୀତ ହଉ, ସବୁଠାରୁ ବେଷ୍ଟ କେନ୍ ଗୀତ ଲାଗ୍ସି ଆପଣଙ୍କୁ? ବେଷ୍ଟ ଗୀତ ତ କହେମି ବେଲେ ଲିକ୍ରି ଝିକ୍ରି। ଆଜ୍ଞା। ଆର୍ ମକେ ମୋର୍ ମାନ ସମ୍ମାନ କେ ଏତେ ଦୂର ପତେ ଆନିଛେ ବେଲେ ସେଟା ହଉଛେ ପଖାନ ଉପରେ ପଖାନ ଉପରେ ଝରନା ପାନି। ତ ସବୁ ଗୀତ ମୋର୍ ଲାଗି ଭଲ୍, ମୁଇଁ ଯେତେ ଗୀତ ବି ଲେଖିଛେଁ, ଆଜ୍ଞା। ସବୁ ଗୀତ ମୋର୍ ଲାଗି ଭଲ୍। ଆଜ୍ଞା। ସାର୍, ଏବେ ରିସେଣ୍ଟଲି ଆପଣଙ୍କର କେନ୍ ଗୀତ ଗୋଟେ, ମାନେ 2-3 ବର୍ଷ ଭିତରେ ଲାଗିଛି ଯେ ନାଇଁ, ମୁଇଁ ଇ ଗୀତଟା ବେଷ୍ଟ ଦେଇଥିଲି ମୋର୍? ହେନ୍ତା କିଛି ମୁଇଁ ନାଇଁ ପାଇବାର୍ ତା। ଆଜ୍ଞା। ବୋଲିକରି ଏତେ ଦିନ ପତେ ଘେଁସରି ଘେଁସରି ଚାଲିଛେ। ଆଜ୍ଞା। ଏବେ ବମ୍ ବ୍ଲାଷ୍ଟ ହେବା, ଆଜ୍ଞା। ଯେନ୍ ଗୀତର କଥା କହୁଛେଁ, ଏ ରସ ଆଉ ବଉଳ କସି। ଆଜ୍ଞା। ବମ୍ ବ୍ଲାଷ୍ଟ କରବା। ଆଜ୍ଞା। ମୋର ଏତ୍କି କନଫିଡେନ୍ସ ଅଛେ ଦୁଇଟା ଗୀତରେ। ଆଜ୍ଞା। ସାର୍, ଏଇ ଦୁଇଟା ଗୀତ ତିଆରି କରବାରେ ଆପଣଙ୍କର କେତେ ପରିଶ୍ରମ ଅଛି? ବହୁତ ପରିଶ୍ରମ ଅଛେ। ଆଉ ଯେନ୍ଟା କି ନାଇଁ କହି ହୁଏ। ଆଜ୍ଞା। କହେଲେ ଟିକେ ଅଲଗା ପ୍ରକାର କଥା ଅଛେ। ଆଜ୍ଞା। ସେଥିର୍ଲାଗି ମୁଇଁ ସେ ଥିଓରିକେ ଆପଣଙ୍କୁ ନାଇଁ କୁହାବା। ଆଜ୍ଞା। କିନ୍ତୁ ସେନେ ବି ହେ ମନର କଥା ଅଛେ। ଆଜ୍ଞା ସାର୍। ହେଲା। ନିଶ୍ଚିତ ଭାବରେ ସାର୍। ସେଟା ପରବର୍ତ୍ତୀ ସମୟରେ କହେମି, ସେଟା ସକ୍ସେସ ହେଇ ସାରିଲା ପରେ। ଆଜ୍ଞା। କେତେ ଦୂର ସକ୍ସେସ ହଉଛେ, ଆଜ୍ଞା। ସକ୍ସେସ ନାଇଁ ହେବାର ପୂର୍ବରୁ କହିଦେଲେ ସେଟା ଭଣ୍ଡ ହେଇଯିବା। ଆଜ୍ଞା। ହେଲା। ଠିକ୍ ଅଛି। ସାର୍, ଯେହେତୁ ଆପଣ ଏତେ ସକ୍ସେସ ହେଲେ, ନିଜର ଗୁରୁଜନ ମାନେ ହଉ ବା ପରିବାର ହଉ, ସମସ୍ତଙ୍କୁ କାହାକେ ସବୁ ଶ୍ରେୟ ଦେବାର ଲାଗି ଚାହିଁବେ? ଶ୍ରେୟ ତ ମୋର୍ ପରିବାରକେ ଯିବା। ଆଜ୍ଞା। ଯେନ୍ ମାନେ ମୋକେ ସପୋର୍ଟ କରୁଛନ୍। ଆଜ୍ଞା। ମୋର୍ ବାପା, ମା, ମୋର୍ ଭାଇ, ଆଜ୍ଞା। ମୋର୍ ଦଦା, ଆଜ୍ଞା। ଆର୍ ମୋର୍ ଗାଁର ଯେତେ ଲୋକ୍ ମାନେ ମତେ ଯେନ୍ ମାନେ ଭଲ୍ ପାଏସନ୍, ଗାଁରେ ସବୁ ଲୋକ୍ ଭଲ୍ ପାଏସନ୍। ଆଜ୍ଞା। କିନ୍ତୁ ସେମାନଙ୍କର ଆରୁ ଗାଁର ଦେବା ଦେବୀ, ଆଜ୍ଞା। ଗାଁର ଦିଅଁ ଦେବତା ଯେନ୍ଟା, ଆଜ୍ଞା। ଗାଁର ଦିଅଁ ଦେବତାର ଆଶୀର୍ବାଦ ଯଦି ନାଇଁ ନେ, ବେଲେ କୌଣସି ଜିନିଷ୍ ବି ନାଇଁ ହେଇପାରେ। ଏବେ ମାଏଟ୍ ଖଣ୍ଡକେ ଛିଇଁଦେଲେ ବି ସୁନା ହେଇଯିବା। ଆଜ୍ଞା। ଗାଁର ଦିଅଁ ଦେବତାର ଆଶୀର୍ବାଦ ଯଦି ଥିବା ବେଲେ। ଆଜ୍ଞା। ଆଉ ଗୋଟେ ଜିନିଷ ଆଜ୍ଞା, ଆମେ ବିଭିନ୍ନ ଗଣମାଧ୍ୟମରେ ହଉ ବା ୟୁଟ୍ୟୁବ ମାଧ୍ୟମରେ ଦେଖୁଛୁ କି ଆପଣ କେନ୍ ସାଲେ ଜନ୍ମ ହେଲେ ଆଉ କେନ୍ ଠାନେ ହେଇଥିଲେ? ଦେଖନ୍, ମୁଇଁ ତ 1982 ମସିହାରେ ଜନ୍ମ ହେଇଛେଁ। ଆଜ୍ଞା। ହେଲା। ଆଜ୍ଞା। ଆଉ ମଗଶିର ମାସର 17 ତାରିଖ ଦିନ। ମଗଶିର ମାସ 17। ଯେନ୍ଟା ଡିସେମ୍ବର 17। ଆଜ୍ଞା। ହେଲା। ଆଜ୍ଞା। 1982। 1982 ଶୁକ୍ରବାର ଦିନ ପଡ଼ିଥାଏ। ଏତ୍କି ବେଲକେ ନର୍ଲା ହସ୍ପିଟାଲରେ ମୁଇଁ ଜନ୍ମ ହେଇଛେଁ। ଆଜ୍ଞା। ଆଉ ଇ କଥାଟେ ବହୁତ ଜାଗାରେ ବହୁତ ଲୋକ 27 ତାରିଖ କିଏ କହିଦଉଛେ, କିଏ 28 ତାରିଖ କହିଦଉଛେ, ଏନ୍ତା ଭୁଲ ହଉଛେ। ଆଜ୍ଞା। କିନ୍ତୁ ବାସ୍ତବରେ ହଁ, ଡିସେମ୍ବର ମାସର 17 ତାରିଖେ ମୋର ଜନ୍ମ। 1982 ସାଲେ। 82। ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କ ସହିତ ଏତେ ଆଲୋଚନା କଲୁ, ଆପଣଙ୍କ ନାଇଁ ଜାଣିଥିବା ଜିନିଷ ମାନେ ବି ଆମେ ଆଜି ଜାଣିନୁ। ଧନ୍ୟବାଦ। ଜୟ।